ହ୍ୟାଲୋ ଏଭ୍ରିୱାନ୍, ଫେର୍ ଥରେ ମୁଇଁ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ମୁଇଁ ଆଜି ଆସିଛେଁ ଫେର୍ ଗୁଟେ ନୂଆ ଭିଡ଼ିଓ ନେଇକରି, ଯେନ୍ଟା ଆମେ ପ୍ରୋନାଉନ୍ ବାବଦରେ ଡିସ୍କସନ୍ କରୁଥିନା। ଏବେ ବର୍ତ୍ତମାନ ଆମେ ପଢୁଛୁ କାଣା? Types of pronoun. ତ ଟାଇପ୍ସ ଭିତରେ ଆମେ ପର୍ସନାଲ୍ ପ୍ରୋନାଉନ୍ ଓ ତାର୍ କେସେସ୍ ମାନେ ସବୁ ଡିସ୍କସନ୍ କରିଥିନା। ଆଉ କାଣା ପଢୁଥିନା? ତାର୍ ବାକ୍ୟରେ କେନ୍ ପ୍ରକାର ବ୍ୟବହାର ହେସି, କେନ୍ତା କାଣା। ତ ଆଜି ମୁଇଁ ପର୍ସନାଲ୍ ପ୍ରୋନାଉନ୍ର ତାର୍ କେସ୍ ମାନେ ଖତମ୍ ହେଇ ସାରିଲା ପରେ ତାର୍ ଅବଜେକ୍ଟିଭ୍, ସବଜେକ୍ଟିଭ୍ ଆଉ ପଜେସିଭ୍ କେସ୍ ମାନେ ଯେନ୍ଟା ବ୍ୟବହାର ହେଇ ସାରିଲା ପରେ ମୁଇଁ ବର୍ତ୍ତମାନ ଫେର୍ ଆଉ ଗୁଟେ ନୂଆ ଟାଇପ୍ସ ନିକେ ଆମେ ଜମ୍ପ କର୍ମା। ତ ସେ ତାର୍ ଭିଡ଼ିଓ ଆନିକରି ଆସିଛେଁ, ସେଟା ହେଲା ଆମର କାଣା? ରିଫ୍ଲେକ୍ସିଭ୍ ପ୍ରୋନାଉନ୍। ତ ୱିଦାଉଟ୍ ଏନି ଡିଲେ ଆମେ ଚଲୋ ଷ୍ଟାର୍ଟ କର୍ମା ଆମର ଭିଡ଼ିଓଟା ଆଉ ଦେଖମା କି ରିଫ୍ଲେକ୍ସିଭ୍ ପ୍ରୋନାଉନ୍ କାଣା ଏ ବୋଲିକରି। ଠିକ୍ ଅଛେ। ରିଫ୍ଲେକ୍ସିଭ୍ ପ୍ରୋନାଉନ୍ କହେବାର୍ ଆଗନୁ ମୁଇଁ ତମକେ ଗୁଟେ ବତେଇ ଦେବାର୍ ଲାଗି ଚାହୁଁଛେଁ କି ଦେଖ, ଆମର ଯେନ୍ ପ୍ରୋନାଉନ୍ଟା ହେଲା, ପ୍ରୋନାଉନ୍ଟା ଆମେ ବ୍ୟବହାର କରସୁଁ କେନ୍ଥିର୍ ଲାଗି? କେନ୍ଥିର୍ ଲାଗି ଆମେ ବ୍ୟବହାର କରସୁଁ କି ନାଉନ୍ର ବଦଲା, ରିପିଟିଂ ନାଉନ୍କେ ହଟାବାର୍ ଲାଗି ଆମେ ତାର୍ ଜାଗାରେ ପ୍ରୋନାଉନ୍ର ବ୍ୟବହାର କରସୁଁ। ପ୍ରୋନାଉନ୍ ଗୁଟେ କାଣା ଏ? ଗୁଟେ ୱାନ୍ ଟାଇପ୍ ଅଫ୍ ୱାର୍ଡ। କାଣା? ଗୁଟେ ଶବ୍ଦ ଏ। କେନ୍ ପ୍ରକାର ଶବ୍ଦ? ଇଟା ହେଲା ପ୍ରୋନାଉନ୍ କ୍ୟାଟାଗୋରୀର ଶବ୍ଦ। ଆମେ ଇଂରାଜୀ ଭାଷାରେ କେତେ ପ୍ରକାର ଶବ୍ଦ ଦେଖବାର୍ ଲାଗି ପାଏସୁଁ? ସେଟା ହେଲା ଆମର କାଣା? ଆଠ ପ୍ରକାର। କେତେ? ଆଠ ପ୍ରକାର। ତ ଆଠ ପ୍ରକାର ଯେନ୍ ଶବ୍ଦ ଗୁଡ଼ାକ ଅଛେ, ସେ ଭିତରୁ ନାଉନ୍ ଗୁଟେ, ଦେନ୍ ପ୍ରୋନାଉନ୍ ଏ, ଦେନ୍ ଆଡଜେକ୍ଟିଭ୍ ଏ, ଆଉ verb, adverb, preposition, conjunction, interjection, ହେଲା। ତ ଇଟା ମାନେ ହେଲେ ଆମର କାଣା? Types of word in English grammar, English language. ତ ଆମେ ଡିସ୍କସନ୍ କରୁଥିନା କାଣା? ପ୍ରୋନାଉନ୍। ସୋ ପ୍ରୋନାଉନ୍ କାହାକେ ଲାଗି ଆଏସି କି ନାଉନ୍କେ ରିପ୍ଲେସ୍ କରସି କିଏ? ପ୍ରୋନାଉନ୍ଟା। କିଏ? ପ୍ରୋନାଉନ୍ ରିପ୍ଲେସ୍ କରସି କାହାକେ? ନାଉନ୍କେ। ଦେନ୍ ଆମେ ୟୁଜ୍ କରସୁଁ କେଥିର୍ ଲାଗି? ତାର୍ ରିପିଟ୍ ନାଉନ୍ ଯେନ୍ଟା, ରିପିଟଲି ଯେନ୍ ନାଉନ୍ଟା ୟୁଜ୍ ହେଇଥିବା, ତାହାକେ ଆମେ ବାରମ୍ବାର ୟୁଜ୍ ହେଲା ନାଉନ୍କେ ରିପ୍ଲେସ୍ କରସୁଁ କାହାର ଜରିଆରେ? ପ୍ରୋନାଉନ୍ ଜରିଆରେ। ଇତାର ଦ୍ୱାରା କାଣା ହେସି? ବାକ୍ୟଟା ନେଚୁରାଲ୍ ଲାଗ୍ସି, ସ୍ମୁଥର୍ ହେଇଯାଏସି। ତାରପରେ ଦେନ୍ ଆମେ ଯେନ୍ ବାକ୍ୟଟା ଯେନ୍ ଲଙ୍ଗ୍ ହେଇଯିବା, ତାହାକେ ଆମେ ସର୍ଟ ବି କରିପାରସୁଁ ଆଉ ଭଲ୍ ଲାଗ୍ସି ଶୁନବାର୍ ଲାଗି, ପଢ଼ବାର୍ ଲାଗି ବି। ତ ଆମର୍ ଇ ସବୁ ଜିନିଷ୍ ଉପରେ ଅଲରେଡ଼ି କ୍ଲାସ୍ଟା ଆମର୍ ଚାଲୁଛେ, ଆଉ ଇଟା ଆମର୍ କାଣା, ଇଂଲିଶ ଗ୍ରାମର ବେସିକ୍ ଫାଉଣ୍ଡେସନ୍ କ୍ଲାସ୍ ମାନେ ଏ, ହେଲା। ତ ଅଲରେଡ଼ି ମୁଇଁ ସବୁ କିଛି ଡିସ୍କସନ୍ କରିସାରିଛେଁ। ଦେନ୍ ଆମେ ଧୀରେ ଧୀରେ କରି ଥ୍ରୁ ୱାଇଜ୍ ମୁଇଁ ପଢ଼ା ଯାଉଛେ ତମକେ। ତ ଆମେ ଏବେ ବର୍ତ୍ତମାନ ପ୍ରୋନାଉନ୍ରେ ଅଛୁଁ, ଆଉ ପ୍ରୋନାଉନ୍ର ଆମେ ଫାର୍ଷ୍ଟ ଟାଇପ୍ସ କାଣା କାଣା ଆମେ ସାରିଛୁଁ? Personal pronoun. ତ ଯେନ୍ ମାନେ ବି ନୂଆ କରି ଚ୍ୟାନେଲ୍ରେ ଫେର୍ ଅଛ, ନୂଆ କରି ଭିଜିଟ୍ କରିଛ, ଯେନ୍ ମାନେ ଦେଖୁଛ, ତ ଫାର୍ଷ୍ଟ ଆମର୍ ପ୍ଲେଲିଷ୍ଟରେ ଯାଇକରି ବାକି କ୍ଲାସ୍ ମାନକେ ଦେଖି ପକ, ଠିକ୍ ଅଛେ? ତ ବ୍ୟାକ୍ ଟୁ ବ୍ୟାକ୍ ଯେତେବେଲେ ପଢ଼ତ ଆସବ ତ ଭଲ୍ ଲାଗ୍ବା। ଏଟା ଗୁଟେ ସିରିଜ୍ ୱାଇଜ୍ 1, 2, 3, 4, 5 ସେନ୍ତା କ୍ଲାସ୍ ଆସୁଛେ। ଓକେ, ସୋ ଚଲୋ। ପ୍ରୋନାଉନ୍। ପ୍ରୋନାଉନ୍ ଆଉ ପର୍ସନାଲ୍ କାଣା? Personal pronoun we have discussed. Now we will start reflexive pronoun. Reflexive pronoun. ରିଫ୍ଲେକ୍ସିଭ୍ ପ୍ରୋନାଉନ୍ର ଟିକେ ଡେଫିନେସନ୍ ଆମେ ଜାଣିଦେମା। ତ reflexive pronouns are those words that refer back to the subject. କେନ୍ତା? Reflexive pronouns are those types of words which are reflect, okay, or reflect or refer back, refer back to the କାଣା? Subject. ରିଫ୍ଲେକ୍ସିଭ ପ୍ରୋନାଉନ୍ସ ଏନ୍ତାଟା ଅନ୍ ଯେନ୍ ମାନେ ଫେର୍ ଫିରି କରି କାହାର ନିକେ ଆଇବେ? ସବଜେକ୍ଟ ନିକେ ଆଇବେ। ହେଲା, ସେ ଯେନ୍ ମାନେ ଶବ୍ଦକେ ଆମେ କାଣା କହେସୁଁ? ରିଫ୍ଲେକ୍ସିଭ ପ୍ରୋନାଉନ୍। ତ ରିଫ୍ଲେକ୍ସିଭ ପ୍ରୋନାଉନ୍ର ତାର୍ ଇଟା ହେଲା ଆମର ଡେଫିନେସନ୍। କାଣା କି ରିଫ୍ଲେକ୍ସିଭ ପ୍ରୋନାଉନ୍ ମାନେ ଏନ୍ତାଟା ଅନ୍ ଯେନ୍ ମାନେ ଫେର୍ ସବଜେକ୍ଟ ଉପରକେ ଫିରି କରି ଆଏସନ୍। ତ ସେଟା ଫେର୍ କେନ୍ତାଟା ଆମେ ତ ଦେଖମା ସେଟା। ବଟ୍ ଏବେ ଦେଖ କି ଇ ଯେନ୍ ରିଫ୍ଲେକ୍ସିଭ ପ୍ରୋନାଉନ୍ଟା କେନ୍ତା କି ତାର୍ ମାନେ ଇଏ ହେସି, କେନ୍ତା ରିଫ୍ଲେକ୍ସିଭ pronouns are always used, କେନ୍ତା ବ୍ୟବହାର ହେଇଥିସି? As object, as an object. ତ ଇଟା ହେଲା ଆମର କାଣା, ଇ ଯେନ୍ ରିଫ୍ଲେକ୍ସିଭ ପ୍ରୋନାଉନ୍ସଟା କାଣା ହେସି, ସବୁବେଲେ ବାକ୍ୟରେ ସବଜେକ୍ଟ ଉପରେ ତ ରେଫର ଆଏସି, ଫିରି କରି ଫେର୍ ଆଏସି, ବଟ୍ ଇ ଯେନ୍ ରିଫ୍ଲେକ୍ସିଭ ପ୍ରୋନାଉନ୍ଟା ସବୁବେଲେ କାଣା ବାକ୍ୟରେ ଗୁଟେ ମେନ୍ ସବଜେକ୍ଟର କାମ ନି କରି କରି ତାର୍ ଅବଜେକ୍ଟ ହିସାବେ କାମ କରସି। ହେଲା, କେନ୍ତା? ଅବଜେକ୍ଟ ହିସାବେ। ଆଉ ଇ ଅବଜେକ୍ଟ ହିସାବେ ବି ଇଥିରେ ବି କାଣା ହେସି, ଆମର ଗୁଟେ ଡାଇରେକ୍ଟ ଅବଜେକ୍ଟ ହେସି, ଡାଇରେକ୍ଟ ଅବଜେକ୍ଟ ହେସି, ଆଉ ଗୁଟେ ଇନଡାଇରେକ୍ଟ ଅବଜେକ୍ଟ ହେସି। ହେଲା, ଗୁଟେ ଡାଇରେକ୍ଟ ହିସାବେ ହେସି, ଗୁଟେ ଇନଡାଇରେକ୍ଟଲି ହେସି, ଇନଡାଇରେକ୍ଟ ଅବଜେକ୍ଟ ହିସାବେ କି ରିଫ୍ଲେକ୍ସିଭ ପ୍ରୋନାଉନ୍ ୟୁଜ୍ ହେସି। ଆଉ ଦେନ୍ ଆଉ ଗୁଟେ ଅବଜେକ୍ଟ କାଣା, ପ୍ରିପୋଜିସନ୍, ପ୍ରିପୋଜିସନ୍ର ଅବଜେକ୍ଟ ହିସାବେ ବି ବ୍ୟବହାର ହେସି କାଣା? ରିଫ୍ଲେକ୍ସିଭ ପ୍ରୋନାଉନ୍। ସୋ ଇଟା ଅବଜେକ୍ଟ ବୋଇଲେ ଆମେ ଜାନି ପକାନ କାଣା କି ଡାଇରେକ୍ଟ ହିସାବେ ଅବଜେକ୍ଟ ୟୁଜ୍ ହେସି, ଇନଡାଇରେକ୍ଟ ହିସାବେ ବି ୟୁଜ୍ ହେସି, ଆଣ୍ଡ then ପ୍ରିପୋଜିସନ୍ର ଅବଜେକ୍ଟ ହିସାବେ ବି ୟୁଜ୍ ହେସି। ତ ଇଟା ଆମେ ନେକ୍ସଟ ତାର୍ ଭିଡିଓରେ ଦେଖମା, ହେଲା। ବଟ୍ ଏବେ ଆମେ କାଣା ଜାନମା, ଦେଖ, ଜାନିଥ କି ରିଫ୍ଲେକ୍ସିଭ ପ୍ରୋନାଉନ୍ଟା ସବୁବେଲେ କାଣା ହେସି, ଗୁଟେ ଅବଜେକ୍ଟ ହିସାବେ ବ୍ୟବହାର ହେସି। ତ ଇ କେବେ ସବଜେକ୍ଟ ହେଇ ନି ପାରେ, ଠିକ୍ ଅଛେ? ତ ସବଜେକ୍ଟ ହେଇ ନି ପାରେ କିଏ? ରିଫ୍ଲେକ୍ସିଭ ପ୍ରୋନାଉନ୍ଟା। ଆଚ୍ଛା, କେନ୍ କେନ୍ ମାନେ ରିଫ୍ଲେକ୍ସିଭ ପ୍ରୋନାଉନ୍ ଆନ୍, ହେଲା, କେନ୍ କେନ୍ ମାନେ ଆନ୍? Myself, ourselves, yourselves, then himself, herself, themselves. ଇନ ଯଦି ଆମେ ଭଲ୍ କରି ଦେଖମା କି ଆମର ଯେନ୍ myself, ourselves, ଇନ ହଉଛେ କାଣା? SELF, myself। ଇନ ହଉଛେ କାଣା? Ourselves। ତ ଆମେ ଦେଖମା ଯେ ଆମେ ଯେନ୍ ନାଉନ୍ କେ, ଗୁଟେ ସିଙ୍ଗୁଲାର ନାଉନ୍ କେ ପ୍ଲୁରାଲ ନାଉନ୍ ବନାବାର୍ ଲାଗି ଆମେ ଯେନ୍ଥିରେ F ଥିବା, ତ ଆମେ ସେଟାକେ VES ଲଗେଇକରି କାଣା ବହୁବଚନ କରସୁଁ। କାଣା କରସୁଁ? F ଜାଗାରେ କାଣା କରସୁଁ ଆମେ? VES ଲଗେଇକରି ତାର ବହୁବଚନ କରସୁଁ। ତ ଆମେ ଇଟା ଜାନିପାରମା କି ଇ ଯେନ୍ ୱାର୍ଡ ଗୁଡ଼ାକ ଅଛି VES ବାଲା, ଦେନ୍ your self, then them self, ଇମାନେ ହେଲେ ଆମର କାଣା? ବହୁବଚନ ଅବଜେକ୍ଟ ଗୁଡ଼ାକ। ତ ଇତାର ଭିତରେ ବହୁତ ଲୋକ୍ ସମାହିତ ହେଇକରି ଆଇବେ କି ବହୁତ ଲୋକକେ ବୁଝାବା, ଅର୍ଥାତ୍ ଗୁଟେନୁ ଅଧିକା ଲୋକ୍ ଥିବେ, ଯେନ୍ ଆୱାର ସେଲ୍ଫ ଜାଗାରେ, ହେଲା। ଆମେ କେବେ କେବେ ଏନ୍ତା କହିଛୁ କି ନି କି କେନ୍ତା ମୁଇଁ ନିଜେ ହିଁ କାମକେ କରୁଛେଁ, ମୁଇଁ ନିଜେ ହିଁ ଫଟୋ କାଟିଛେଁ, ମୁଇଁ ନିଜେ ହିଁ ଗୀତ୍ ଗାଇଛେଁ, ହେନ୍ତା କହିଛୁ କି ନି? ଆଉ କେବେ କେବେ ଏନ୍ତା ବି କହେସୁ, ବାପରେ, ତୁଇ ନିଜେ କଥା ନି କରି ପାରଲୁ, ତୁଇ ନିଜେ ଇଟା କରି ନି ପାରଲୁ, ଏନ୍ତା ଆମେ କଥାବାର୍ତ୍ତା ଲାଗ୍ସୁଁ ସବୁ। ତ ଏଇ ଯେ ନିଜେ ବଲବାରଟା କାଣା? ଅର୍ଥାତ୍ ସେ ନିଜେ ସେ ଜିନିଷ୍କେ କାମ୍ କରବାର୍ କଥା। ଯେନ୍ତା କିଏ ଗୁଟେ ବାହାଦୁରୀ ବି ମାରଲା, କି କିଏ କହେଲା ବି କି ମୁଇଁ ନିଜେ ଇ କାମଟେ କରୁଛେଁ, ମୁଇଁ ନିଜକେ ନିଜ୍, ମତେ ମୁଇଁ ଦୁଃଖ ପହୁଞ୍ଚାନି, କି ମୁଇଁ ନିଜକେ ନିଜ୍, ମତେ ଖରାପ ଲାଗୁଛେ, ମୁଇଁ ନିଜକେ ହିଁ ଖରାପ ଲାଗୁଛେ, ଇ ସବୁ କଥା ମାନେ ଆମେ କହେସୁଁ କି ନି? ହେ ଯେନ୍ ନିଜକେ ବୋଲିକରି ଯେନ୍ କହୁଛୁଁ, କି ନିଜକେ ନିଜ୍ ବୋଲି ଯେନ୍ କହୁଛୁଁ, ସେଟା ଏ କାଣା? ସେଟା ଏ ଇଂରାଜୀ ଭାଷାରେ ଇଟା ମାଇ ସେଲ୍ଫ ବୋଲେ ମୁଇଁ ନିଜେ। କାଣା? ମାଇ ସେଲ୍ଫ ବୋଲେ ମୁଇଁ ନିଜେ, ମୁଁ ନିଜେ। ଦେନ୍ ଆୱାର ସେଲ୍ଫ ବୋଲେ କାଣା? ଆମେ ନିଜେ। ଆମେ ନିଜେ ହେ ଜାଗା ନିକେ ଗଲୁ, ହେଲା? କି ଆମେ ନିଜେ ଆମକେ ଦୁଃଖ ପହୁଞ୍ଚାନୁ, ନିଜକେ ନିଜ୍ ଦୁଃଖ ପହୁଞ୍ଚାନୁ, କି ଆମେ ନିଜେ ସେ କାମଟା କନୁ, ହେଲା? ତ ଇଟା ହେଲା ଆୱାର ସେଲ୍ଫ। ତାରପରେ your self କାଣା ହେବା? ଇଥିରେ ବହୁ ବଚନ ଅଛେ, ଗୁଟେ your self ଅଛେ। ଇନ ମୁଇଁ ଲେଖବାରଟା ଭୁଲି ଯାଇଛେଁ। ଇନ ହେଲା ଗୁଟେ କାଣା, ଯେନ୍ଟା ଆମର ସିଙ୍ଗୁଲାର ଲାଗି ଆଏସି, କାଣା? ସିଙ୍ଗୁଲାର ଅବଜେକ୍ଟ, ସରି, ସିଙ୍ଗୁଲାର you ଲାଗି ଆଏସି। ତ ଏଟା SELF, ହେଲା, ଏଟା ହେଲା your self, your self. And then ଏଟା ଜଣେ, ତୁମେ, ତାର ମାନେ ସେକେଣ୍ଡ ପର୍ସନଟା ଜଣେ ଅଛନ୍ ଇ ଜାଗାନ। ବଟ୍ ଇ ଜାଗାରେ କାଣା ହଉଛେ? Your self, ଅର୍ଥାତ୍ ଇ ଜାଗାନ ତୁମେ ମାନେ ବେଶୀ ଅଛ। ତ ତୁମେ ନିଜେ, ହେନ୍ତା ମୁଇଁ ଯଦି କହୁଛେଁ ବୋଲେ ଜଣେକେ ବୁଝଉଛେ, ତୁମେ ମାନେ ନିଜେ ବୋଲେ ଜହ ଲୋକକେ ବୁଝଉଛେ। ତ ତୁମେ ମାନେ ନିଜେ ବୋଲେ ଜହ ଲୋକକେ ବୁଝାଲା। ତ ହିମ୍ ସେଲ୍ଫ ହେନ୍ତା ସେ ନିଜେ, ହାର ସେଲ୍ଫ ସେଟା ବି ସେ ନିଜେ, ବଟ୍ ହାରଟା ଆମେ ଆନସୁଁ କାଏଁଥିର୍ ଲାଗି? ଟୁକେଲ୍ ମାନକର୍ ଲାଗି। ହିମ୍ଟା ଆନସୁଁ କାଣା? ପିଲା ଲୋକର୍ ଲାଗି। ତ ହିମ୍ ସେଲ୍ଫ ସେ ନିଜେ, ହାର ସେଲ୍ଫ ସେ ନିଜେ, ହେଲା? ତ ଇତାର୍ ଅର୍ଥଟା ଇଟା ଏ, ମାଇ ସେଲ୍ଫ ମୁଇଁ ନିଜେ, ଆୱାର ସେଲ୍ଫ କାଣା? ଆମେ ମାନେ ନିଜେ, your self ତୁମେ ନିଜେ, ତୁମେ ମାନେ ନିଜେ, ସେ ନିଜେ, ହେଲା? ଦେନ୍ ଦେମ୍ ସେଲ୍ଫ ସେମାନେ ନିଜେ, ହେଲା? ତ ଇଟା ହେଲା ତାର୍ ଓଡ଼ିଆ ଅର୍ଥ, ଯେନ୍ଟା ଆକ୍ଷରିକ ଅର୍ଥ ରହିଛେ ଓଡ଼ିଆ, ଆମର୍ ଭାଷାରେ ଇଂରାଜୀର ତାର୍ ମିନିଂଟା ସେଟା। ଏବେ ଆମେ ଚାଲ ଦେଖମା ବାକ୍ୟରେ ଇତାର୍ କେନ୍ ପ୍ରକାର ବ୍ୟବହାର ହେସି ଆଉ କେନ୍ତେ ଆମେ ତାହାକେ ଖାଲି ଅବଜେକ୍ଟ ହିସାବେ ହିଁ ବ୍ୟବହାର କରସୁଁ ଆଉ ତାର୍ ଇ ଯେନ୍ ବ୍ୟବହାରଟା କେନ୍ତା ରହିଛେ, କାଣା ଇ ଯେନ୍ ରିଫ୍ଲେକ୍ସିଭ ପ୍ରୋନାଉନଟା, ହେଲା? ଠିକ୍ ଅଛେ। ଦେଖ, ଯେହେତୁ ଛୋଟ ସାଇଜ୍ ହେ, ତ ପୁରା ଏକଦମ୍ ମେଟାବାର୍ ଲାଗି ତ ପଡ଼ବା ଏଖା। ତ ପୁରା ଏକଦମ୍ ସେ ସବୁ ଜିନିଷ୍କେ ଲେଖିକିରି ବତାମା। ତ ଫାର୍ଷ୍ଟ ଆମେ ଦେଖମା ସିଙ୍ଗୁଲାର ଯେନ୍ଟା ଅଛି, ସିଙ୍ଗୁଲାର ଲାଗି, ହେଲା। କାଣା? Singular pronoun. Singular pronoun. ଆଇର ମୁଇଁ ଯଦି ଲେଖମି ବୋଲେ ଇଟା ହେଇଯିବା କାଣା? ମାଇ ସେଲ୍ଫ। କାଣା ହେଇଯିବା? ମାଇ ସେଲ୍ଫ। କାଣା ହେଇଯିବା? ମାଇ ସେଲ୍ଫ। ତ ଇଥିରେ ଗୁଟେ ଆମେ ବନାମା। ଆଚ୍ଛା, ଆଇଟା ଆମର କାଣା? Personal pronoun. ଯଦି ଆମେ ଏଟାକେ ସବଜେକ୍ଟ ବନାମା, ତ ତାର ଅବଜେକ୍ଟ କାଣା ହେବା? ମାଇ ସେଲ୍ଫ। କାହାର? ରିଫ୍ଲେକ୍ସିଭ ପ୍ରୋନାଉନର। ତ ଏଟା ହେବା କାଣା? ରିଫ୍ଲେକ୍ସିଭ ପ୍ରୋନାଉନ। ଦେଖ, ରିଫ୍ଲେକ୍ସିଭ ପ୍ରୋନାଉନ କାଣା ହେଇଯିବା? ଆଇର ସିଙ୍ଗୁଲାର ଲାଗି, ସିଙ୍ଗୁଲାର ପ୍ରୋନାଉନ କାଣା? ଆଇ ଏ। ଆଇ ଲାଗି କାଣା ଲାଗବା? ମାଇ ସେଲ୍ଫ। ହେଲା, ମାଇ ସେଲ୍ଫ। ଦେନ୍ ପ୍ଲୁରାଲ, ପହଲା ସିଙ୍ଗୁଲାର ସାରି ଦଉଁ ଫାର୍ଷ୍ଟ, ହେଲା। ତ ଯେତ୍କି ବି ସିଙ୍ଗୁଲାର ଆମର ପର୍ସନ ମାନେ ଅଛନ୍, ତ ସେକେଣ୍ଡ ପର୍ସନ କାଣା? You. Second person ଆମର କାଣା? You. Your କାଣା ହେବା? ରିଫ୍ଲେକ୍ସିଭ ପ୍ରୋନାଉନ, your self. ଆମେ ସେଲ୍ଫ, ସେଲ୍ଫ, ସେଲ୍ଫ ଲଗେଇକରି କାଣା କରସୁଁ? ହେଲା, ସେଲ୍ଫ ଲଗେଇକରି ଆମେ କାଣା କରସୁଁ? ରିଫ୍ଲେକ୍ସିଭ ବନାସୁଁ। ତ your self. ଦେଖ, ଏନେ ମାର୍କ କରବ କି ଯେନ୍ ୟୁଟା ଇନକା ସିଙ୍ଗୁଲାର ହେ, ଜଣେକେ ବୁଝାଉଛେ, ଠିକ୍ ଅଛେ? ଇନ କାଣା ଅଛେ? ଜଣେକେ ବୁଝାଉଛେ। ଦେନ୍ ହି, ହି ବି ଆମର କାଣା? ପର୍ସନାଲ ପ୍ରୋନାଉନ ହେ। କାହାର ଲାଗି ଆମେ ଆନସୁଁ? ପୁଲ୍ଲିଙ୍ଗ ଶବ୍ଦର ଲାଗି। ତ ହିଟା କାଣା ହେଇଯିବା? ହିମସେଲ୍ଫ। ସିଟା କାଣା ହେଇଯିବା? ହାର ସେଲ୍ଫ। ଆମେ ଦେଖମା ତାର ବାକ୍ୟରେ କେନ୍ ପ୍ରକାର ବ୍ୟବହାର ହେବା, ଆମେ ଦେଖମା। ମୁଇଁ ଏକ୍ଜାମ୍ପଲ୍ ଦେମି ସେଇ ବାକ୍ୟରେ, ତମେ ବୁଝବ ସେଟା। ତାରପରେ ଇଟା ଆମର ଗଲେ କାଣା? ସିଙ୍ଗୁଲାର। ତାରପରେ ଇଟ୍ ହେଲା, ଇଟ୍ ବି ଆମର କାଣା? ଇଟସେଲ୍ଫ ହେଲା, ଇଟସେଲ୍ଫ। ତ ଏବେ ଦେଖମା ଆମେ କାଣା? ପ୍ଲୁରାଲର, ହେଲା, ପ୍ଲୁରାଲ ପର୍ସନାଲ ନାଉନ୍। ଆରେ, ପ୍ଲୁରାଲ କାଣା? ପ୍ରୋନାଉନ୍। ଦେଖ, ପ୍ଲୁରାଲରେ ଆଇର କାଣା ହେଇଯାଏସି? ଉଇ। ତ ତାର ରିଫ୍ଲେକ୍ସିଭ ପ୍ରୋନାଉନ୍ କାଣା ହେବା? ଆୱାର ସେଲ୍ଭସ୍। ଇ ଜାଗାରେ ତୁମେ ମାର୍କ କରବ ଯେ ଇ ଯେନ୍ ସେଲ୍ଫଟା ଅଛି, ଇଟା ଜଣେକର ଲାଗି ହେଲା, ଆଉ ଇ ଯେନ୍ ଆୱାର ସେଲ୍ଭସ୍ ଅଛି, ଇଟା ହେଲା ଆମର କାଣା? ଜଣେ ନୁ ଅଧିକା, ଯେନ୍ଟା ବହୁବଚନ ଲାଗି। ଦେନ୍ ଉଇ ଗଲା, ଦେନ୍ ଆମର କାଣା? ୟୁ। ଇ ଯେନ୍ ୟୁଟା ଇନ ଦେଖବ, ଇଟା କାଣା? ସିଙ୍ଗୁଲାର ଲାଗି ହେଲା, ଆଉ ଇ ୟୁଟା କାଣା? ପ୍ଲୁରାଲ ଲାଗି ହେଲା। ତ ଇହାଦେ କାଣା ହେଇଯିବା? ଆମେ ସେଲ୍ଫ ଜାଗାରେ କାଣା? ସେଲ୍ଭସ୍ ଲଗାମା। ତ ଇଟା କାଣା ହେଇଯିବା? Your ସେଲ୍ଭସ୍, your ସେଲ୍ଭସ୍, ଠିକ୍ ଅଛି। ଦେନ୍ ଆମେ ହି, ସି, ଇଟ୍ର ଆମେ କାଣା କରସୁଁ? ଦେ। କାଣା କରସୁଁ? ଦେ। ତ ଇଟା କାଣା ହେଇଯିବା? ଦେମସେଲ୍ଭ। ଦେମସେଲ୍ଭସ୍। କାଣା ହେଲା? ଦେମସେଲ୍ଭସ୍। ତ ଇଟା ମାନେ ଆମର କାଣା ହେଲେ? ଇଟା ଦେଖ, ଇଟା ଆମର ପ୍ରୋନାଉନ୍ ହେ, ପର୍ସନାଲ ପ୍ରୋନାଉନ୍। ଆଉ ତାର ଯେନ୍ ରିଫ୍ଲେକ୍ସିଭ ପ୍ରୋନାଉନ୍ ବନବା, ଇଟା ହେବା। ଆଉ ଗୁଟେ ମୁଇଁ ଷ୍ଟାର୍ଟିଂରେ ବତାଲି କି ଯେତେବେଲେ ଆମେ ରିଫ୍ଲେକ୍ସିଭ ପ୍ରୋନାଉନ୍‌କେ ୟୁଜ୍ କର୍ମା, ଦେଖ, ପର୍ସନାଲ ପ୍ରୋନାଉନ୍‌କେ ଆମେ I, you, he, she, it, we, you, they, ଇମାନକେ ଯେନ୍ ଆମେ ବ୍ୟବହାରଟା କର୍ନା, ଇମାନକେ ସବଜେକ୍ଟ ହିସାବେ ବ୍ୟବହାର କରି ପାରସୁଁ, ଫିର୍ ଅବଜେକ୍ଟ ହିସାବେ ବ୍ୟବହାର କରି ପାରସୁଁ, ପଜେସିଭ କେସ୍‌ରେ ବି ବ୍ୟବହାର କରସୁଁ, ଯେନ୍ଟାକି ଆମେ ପଜେସିଭ ପ୍ରୋନାଉନ୍ ବୋଲି କହେସୁଁ। ତ ଇଟାକେ, ଇତାର ଯେନ୍ ଆମେ ରିଫ୍ଲେକ୍ସିଭ ପ୍ରୋନାଉନ୍ କର୍ମା, ତ ଇ ଯେନ୍ଟା ମୁଇଁ ଲେଖି ଦଉଛେ, ଏଟା କାଣା? ମାଇ ସେଲ୍ଫ, your self, ଇଟା ମାନେ ତ ଆମର କାଣା? ରିଫ୍ଲେକ୍ସିଭ ପ୍ରୋନାଉନ୍। ତ ଇ ରିଫ୍ଲେକ୍ସିଭ ପ୍ରୋନାଉନ୍‌ଟା ଅଲୱେଜ୍ ୟୁଜ୍ଡ ଏଜ୍ କାଣା କି ଅବଜେକ୍ଟିଭ ହିସାବେ। ତ ବାକ୍ୟରେ କେତେବେଲେ ବି ମାନେ କର୍ତ୍ତା ହେଇ ନି ପାରନ୍, ହେଲା କି ଇମାନେ କେବେ ନିଜେ ଆକ୍ସନ୍ କରି ନି ପାରନ୍। ଇମାନେ ମେନ୍ ସବଜେକ୍ଟ ନୁ ସେ ଆକ୍ସନ୍‌ଟା ହେବା, ଆଉ ଇମାନେ ତାର କାଣା ହେବେ? କାଣା ହେବେ? ଇମାନେ ରିସିଭର ହେବେ, ହେଲା। ତ ଇମାନେ ଅବଜେକ୍ଟିଭ ବନବେ, ହେଲା, ଅବଜେକ୍ଟ ବନବେ। କେନ୍ତା? ମୁଇଁ ଆଉ ଗୁଟେ କଥାଟେ ବି କହେଲି କି ରିଫ୍ଲେକ୍ସିଭ ପ୍ରୋନାଉନ୍ ଏନ୍ତା ପ୍ରୋନାଉନ୍, ଯେନ୍ ପ୍ରୋନାଉନ୍‌ରେ ବାକ୍ୟରେ କାଣା ହେସି, ଗୁଟେ ବାକ୍ୟରେ ଯଦି ଆମେ ଆଇକେ ନେନା ବୋଲେ ଆଇର କେନ୍ସି ବି କାମଟା ତାପରେ ନିଜେ ହିଁ କରବା, ଅର୍ଥାତ୍ ତାର ଆକ୍ସନ୍‌ଟା ତାର ନିଜର ଉପରେ ଥିବା। ତ କର୍ତ୍ତାର ତାର ସବଜେକ୍ଟ ଯେନ୍ଟା ହେ, ପ୍ଲସ୍ ତାର ଅବଜେକ୍ଟ ବି ହେଟା ହିଁ ହେବା। କେନ୍ତା? ମୁଇଁ କହେନି, "I cut myself." ମୁଇଁ ନିଜେ କାଣା ହେଲି? କାଟି ହେଲି କହୁଛେଁ ମୁଇଁ, "I cut myself." ଠିକ୍ ଅଛି। ତାରପରେ I sing ମୁଇଁ ନିଜେ ଗାନା ଗାଏସି, ହେଲା, ମୁଇଁ ଇନୁ ନିଜେ ଗାନା ଗାଏସି, ମୁଇଁ ନିଜେ କାଟି ହେଲି। ତ ଇନ ଦେଖ, ଯେନ୍ ଆଇଟା, I cut, କାଟି ହେଲା, କି କାଟି ହେଲା? ଏଟା, ଇ ଯେନ୍ କାଟି ହେବା, I cut ହେଲା ନା, ମୁଇଁ କାଟଲି, ମୁଇଁ କାଟି ହେଲି, ତାର ମାନେ ଏଇଟା ଅତୀତରେ ଅଛି, ହେଲା। କେନ୍ଟା? ଏଇଟା କଟ୍‌ଟା, ଭାର୍ବର ସେକେଣ୍ଡ ଫର୍ମ ହେ କଟ୍। ଆସ୍ମା, ତାର ଉପରେ ଆସ୍ମା ଆମେ, ଭାର୍ବର first form, second form, third form, ତାରପରେ ଫୋର୍ଥ ଫର୍ମ, ଫିଫ୍ଥ ଫର୍ମ, ଏଟା ସବୁ ଅଛି। ତ କ୍ଲାସ୍ ଯେତେବେଲେ ଭାର୍ବର, ବଟ୍ ଇଣ୍ଟ୍ରୋଡକ୍ସନ୍ ମୁଇଁ ତ ଯେନ୍ ଦେଇ ଦେଇଛେଁ, ହେଥିରେ ଟିକେ ଟିକେ ଇ ସବୁ ଜିନିଷ୍ ମାନେ ବି କାଣା, ଯେନ୍ ବି ଆକ୍ସନ୍ କରସି, ସେଟା ଆମର ଆକ୍ସନ୍ ୱାର୍ଡଟା ଆମର କାଣା ହେ? ଭାର୍ବ ହେ। ତ ଇ ସବୁ ଜିନିଷ୍ ଉପରେ ଫେର୍ ଡିଟେଲରେ ଭିଡ଼ିଓ ହେବା। ବଟ୍ ଇ ଜାଗାନେ ତମେ ଦେଖ, ଏନ୍ତା ବି ନେଇ କି ପୁରା ଗୁଟେ ଗୁଟେ ୱାର୍ଡକେ ନି ଜାନି ପାରବ। ମୁଇଁ ଜାଗାନେ କହି ଦଉଛେଁ ଏଟା, CUT cut, ବୋଲେ କାଟିବା, କି ମୁଇଁ ନିଜେ କାଟି ହେନି, ମାଇ ସେଲ୍ଫ। ଇ ଯେନ୍ କାଟି ହେନି, ଯେନ୍ ଆକ୍ସନ୍‌ଟା ହେଲା, ସେଟା କାହାର ଉପରେ ହେଲା? ଆକ୍ସନ୍‌ଟା ମୁଇଁ କଲି ନିଜେ, ବଟ୍ ସେ ଆକ୍ସନ୍ କଲି, ସେ ମୋର୍ ଆକ୍ସନ୍ଟା କାହାର ଉପରେ ହେଲା? ଫେର୍ ମୋର୍ ଉପରେ ହେଲା। କାରଣ ଆମେ ଏନ୍ତା ବୁଝମା କି ଇ ଯେନ୍ ବାକ୍ୟରେ ଆଇ ଅଛେ ସବଜେକ୍ଟ, ଯେନ୍ ଆକ୍ସନ୍ଟା କରୁଛେ, ସେ ଆକ୍ସନ୍ଟା ତାର୍ ଉପରେ ଫେର୍ କାଣା ହଉଛି? ରେଫର୍ସ ବ୍ୟାକ୍ ହଉଛି। ହେଲା, ଷ୍ଟାର୍ଟିଂ ଡେଫିନେସନ୍ରେ ବି ବତା ହେଇଛି କି କାଣା ହେସି, ଇଟା ସବଜେକ୍ଟ ଉପରେ ଆସିକରି ରେଫର କରସି, ମାନେ ରେଫର୍ସ ବ୍ୟାକ୍ ହେସି। ହଁ, ରିଫ୍ଲେକ୍ଟ ହେସି ତାର୍ ଉପରେ। କାହାରଟା? ସେ ଆକ୍ସନ୍ଟା। ତ ଏଇ ଯେନ୍ କାଟି ହେଲା, ଦେଖ, ଆକ୍ସନ୍ଟା ତାପନେ କରଲା, ବଟ୍ ସେ ଆକ୍ସନ୍ଟା ତାର୍ ଉପରେ ଆସିକରି ପଡ଼ଲା। ଯେନ୍ତା I sing, ସେ ଗୀତ ଗାଏସି। ହେଲା, ମୁଇଁ ଗୀତ ଗାଏ, ମୁଇଁ ଗୀତ ଗାଏସି। ତ ମୁଇଁ ଫିର୍ ମୁଇଁ ନିଜେ ଗୀତ ଗାଏସି। ହେଲା, ତ ଯେନ୍ ଗୀତ ଗାଏବାରଟା, ସେ ଆକ୍ସନ୍ଟା କାଣା ଫିର୍ ନିଜର ଉପରକେ ଫିରି କରି ଆଇଲା। ମୁଇଁ ଯଦି କହେମି, I dance myself. ମୁଇଁ ନିଜେ ନାଚ୍ନି। ହେଁ, ଇଟା କାଣା, ମୁଇଁ ନିଜେ ନାଚ୍ନି ବୋଲଛେଁ। ତ ମତେ କିଏ ନଚାବାର୍ ଲାଗି କି ଶିଖାବାର୍ ଲାଗି କି ମୁଇଁ ଇ କଥାଟା କେନ୍ତା ହିସାବେ କହେମି? ମୁଇଁ ନିଜେ ନାଚ୍ନି କି ମୁଇଁ ନିଜେ ଗାଏନି କି ମୁଇଁ ନିଜେ କାଟି ହେଲି ବୋଲି ଏନ୍ତା କେନ୍ତା କହେମା? ଯେତେବେଲେ ସେ କାରଣ, ତାର୍ ଯେନ୍ ସେ ଆକ୍ସନ୍ଟା ହେବାର୍ କାରଣ ବି ଆମେ ହଉଁ, ଆମେ ନିଜେ କରିଛୁଁ, ବିନା ୱିଦାଉଟ୍ କାହାରିର୍ ଏନି ହେଲ୍ପ, କାହାରିର୍ ମାନେ କେନ୍ସି ହେଲ୍ପ ନି ହେଇ, ତ ମୁଇଁ ନିଜେ ସେ ଜାଗାରେ କରିଛେଁ ଏଇଟା। ହେଲା, I dance myself. ତ ମୋର୍ ଯେନ୍ ଆକ୍ସନ୍ଟା ହଉଛେ, ସେ ଆକ୍ସନ୍ଟା ମୁଇଁ ନିଜେ ହିଁ କରୁଛେଁ, ଆଉ ସେ ଆକ୍ସନ୍ଟା ବି ମୋର୍ ଉପରେ ହଉଛେ। ତ ଇ କେସ୍ରେ କାଣା ହଉଛେ, ଆମେ କହୁଛେ କାଣା, ଯେତେବେଲେ ଆଇଟା କାଣା ଡୁଅର୍ ଏ, ଯିଏ ଆକ୍ସନ୍ କରସି, ହେଲା, କିଏ କରସି? ହୁ? ଆଇ। ଆଇଟା ଆକ୍ସନ୍ କରୁଛେ ଇ ଜାଗାନ। ଆଉ ତାର୍ ଆକ୍ସନ୍ କାଣା କରୁଛେ? ଡ୍ୟାନ୍ସ। ଡ୍ୟାନ୍ସ କରୁଛେ କାହାର ଉପରେ? ମାଇସେଲ୍ଫ ଉପରେ। ବଟ୍ ଇ ମାଇସେଲ୍ଫଟା କାଣା? ଆଇ ହିଁ ଏ। ଅର୍ଥାତ୍ ଆଇ ହିଁ ସେ ଆକ୍ସନ୍ଟା କରୁଛେ। ତ ମାଇସେଲ୍ଫ ହେଇଗଲେ କାଣା ଆମର? ରିସିଭର। ହେଲା, କିଏ ସେ? ଆକ୍ସନ୍ର ରିସିଭର। ତ ଏଇ ଯେନ୍ ଗୁଟେ ସେଣ୍ଟେନ୍ସରେ ଆଇଟା କାଣା ହେଲା? ଗୁଟେ ଜାଗାନ ସବଜେକ୍ଟ ବି ହେଲା, ଡୁଅରଟା କାଣା? ସବଜେକ୍ଟ ବନସି, ଆଉ ରିସିଭରଟା କାଣା? ଅବଜେକ୍ଟ ବନସି। ତ ସବଜେକ୍ଟ ଆଣ୍ଡ ଅବଜେକ୍ଟ ବୋଥ୍, ହେଲା, ବୋଥ୍ ଆର୍ ସେମ୍। ତ ରିଫ୍ଲେକ୍ସିଭ୍ ପ୍ରୋନାଉନ୍ରେ କାଣା ହେସି? ଇଟା ଗୁଟେ ଏନ୍ତା ଏ, ଯେତେବେଲେ ସବଜେକ୍ଟ ଆଉ ଅବଜେକ୍ଟ ବୋଥ୍ ଆର୍ ସେମ୍ ଗୁଟେ ସେଣ୍ଟେନ୍ସରେ। ତ ଇଟା ଆମର ହେଇଗଲେ, ଇ କେସ୍ରେ କାଣା ହେଇଗଲା ଆମର? ଇଟା ମାଇସେଲ୍ଫଟା ହେଇଗଲା ଗୁଟେ ରିଫ୍ଲେକ୍ସିଭ୍ ପ୍ରୋନାଉନ୍। ଆଉ ରିଫ୍ଲେକ୍ସିଭ୍ ପ୍ରୋନାଉନ୍ଟା ଏନେ ସବୁବେଲେ କାଣା? ଅବଜେକ୍ଟ ହିସାବେ ବ୍ୟବହାର ହେସି। ତ ଇଟା ଆମର ଆଇକେ ନେଇକରି ଆମେ କଲା କାଣା? ଆଇକେ ନେଇକରି। ଦେନ୍ ୟୁରେ କର୍ମା, ୟୁରେ ଆମେ ନେମା ଏକ୍ଜାମ୍ପଲ୍, ଦେଖମା ୟୁରେ କେନ୍ତା ବାକ୍ୟ ବନାମା। ତମେ ନିଜକେ ନିଜ୍ ଦେଖ, ଜଣେ ଜଣେ ମାନେ ନିଜେ ନିଜେ ବି କଥା ଲାଗସନ୍। ଏନ୍ତା ବ୍ୟକ୍ତି ମାନେ ଅଛନ୍ ଯେନ୍ ମାନେ ଏକଲା ଥିଲେ ବି ନିଜେ ନିଜେ କଥା ଲାଗସନ୍। ତ କି କେନ୍ସି କଥାଟେ ଆମେ ନିଜକେ ନିଜ୍ ମାନେ ଭାବ ଦର୍ପଣ ଆଗରେ ଆମେ ଠିଆ ହେନା ଆଉ କିଛିଟା କଥା ଆମେ କହେଲା କି ମୋର୍ ପ୍ଲାନିଂ ହିସାବେ ଗୁଟେ ସାଉଣ୍ଡରେ କହେନା କି ମୋର୍ ଆଜିର୍ ଏନ୍ତା ଏନ୍ତା ପ୍ଲାନିଂ ଅଛେ, ମୁଇଁ ସକାଲୁ ଏନ୍ତା କରମି, 9 ବଜେ ଇନକେ ଯିମି, 10 ବଜେ ସେନକେ ଯିମି। ବୋଲେ ସେ ଯେନ୍ କଥାଟା ଆମେ କହୁଛୁଁ, ସେ କଥାଟା କାହାର ନିକେ ଯାଉଛେ? ଆମର୍ ନିକେ ଯାଉଛେ। ସେ ସେଣ୍ଟେନ୍ସକେ ମୁଇଁ ଯଦି ଇଂଲିଶରେ ବନେଇକରି କହେମି, ତ କାଣା ହେବା? ହେଁ, ମୁଇଁ ଜଣେକେ କହେମି, ସେ ଇ ଜିନିଷଟା ହଉଛି, ତ ମୁଇଁ ଦେଖିନି ସେଟାକେ, ତ ମୁଇଁ କହେମି କି ତୁମେ ନିଜେ ତୁମର୍ ମାନେ କଥା ଲାଗୁଛ ବୋଲିକରି। ତ ମୁଇଁ କହେମି କାଣା? You talk yourself. ତମେ ନିଜକେ ନିଜ୍ କଥା ଲାଗୁଛ, ହେଲା। କାଣା? You talk yourself. ତ ଏଇ ଯେ ଜାଗାରେ କାହାକେ କାମଟା ୟୁ କାଣା କରୁଛି? ଟକ୍, କହେବାରଟା, ହେଲା, କାହାର ଉପରେ ଯାଉଛେ ଆକ୍ସନଟା? ଇତାର ଉପରେ ଯାଉଛେ। ବଟ୍ your ସେଲ୍ଫଟା କାଣା? ୟୁ ହିଁ ତ ହେ। ୟୋର ସେଲ୍ଫଟା କାଣା? ୟୁ ହିଁ ହେ। ତାପରେ ଯେନ୍ କଥାଟା କହୁଛେ, ସେଟା କାହାର ଉପରେ ଆସୁଛେ ଆକ୍ସନଟା? ତ ଇ ଜାଗାନ କାଣା ହେଲା? ଏଇଟା ସବଜେକ୍ଟ ହେଲା, ଆଉ ଏଇଟା ଅବଜେକ୍ଟ ହେଲା, ହେଲା। ତ ଅବଜେକ୍ଟ ହେଲା, ତ ଇମାନେ ଡୁଅର ହେ, ଆଉ ଏଇଟା କାଣା? ରିସିଭର ହେ। ତ ରିଫ୍ଲେକ୍ସିଭ୍, ଏଇଟା ହେଲା ଆମର କାଣା? ରିଫ୍ଲେକ୍ସିଭ୍ ପ୍ରୋନାଉନ୍। ଦେନ୍ ହିର ଦେଖ, he He make himself. ସେ କେନ୍ସି ବି ଜିନିଷ୍ ମେକ୍ ବୋଇଲେ ତିଆରି କରିବା। ହି ମେକ୍ସ। ହେଲା, ତ ମୁଇଁ ଇନ ପ୍ରେଜେଣ୍ଟ ସିମ୍ପଲ୍‌ରେ କହୁଛେଁ। ତ ଏଇଟା କାଣା ହେଲା? ଟେନ୍ସଟା। ତ he makes himself. ସେ ନିଜକେ ନିଜ୍ ମାନେ ନିଜେ ତିଆରି କରି ପକାଲେ କେନ୍ସି ବି ଜିନିଷଟେ। He makes himself. ହେଲା, he makes himself. ତାରପରେ he find himself alone. ସେ ନିଜକେ ନିଜ୍ ଏକଲା ପାଇଲେ। He finds himself alone. ସେ ନିଜକେ ନିଜ୍ କାଣା? ଏକଲା ପାଇଲେ। ଅର୍ଥାତ୍ ସେ ଏକଲା ରହୁଛନ୍ ବୋଇଲେ ଆମେ କାଣା କହିଲେ? He finds himself. ତ ଇ ଯେନ୍ ହି ଫାଇଣ୍ଡସ୍, ସେ ପାଉଛେ ନିଜକେ ନିଜ୍ କାଣା? ଏ ତ ଆକ୍ସନ୍ ହେଲା। ଇ ଆକ୍ସନ୍‌ଟା କାହାର ଉପରେ ହଉଛେ? ହିମସେଲ୍ଫ ଉପରେ ହଉଛେ। ତ ଇ ଯେନ୍ ହିମସେଲ୍ଫଟା ହେଲା କାଣା? ଆମର୍ ରିଫ୍ଲେକ୍ସିଭ୍ ପ୍ରୋନାଉନ୍। ତ ମୁଇଁ ଲେଖି ଦଉଛେଁ। ଇଟ୍‌ଟା ଆମେ କାଣା ଗୁଟେ ଥିଙ୍ଗସ୍ ଲାଗି ନେସୁଁ, ୟା ତ କେନ୍ସି ଏନିମଲ୍ ଲାଗି ନେସୁଁ। ବଟ୍ ଇ ଜାଗାରେ ମୁଇଁ କନସିଡର କାଣା କରିଛେଁ? ଗୁଟେ ଇଟ୍ ବୋଇଲେ ମୁଇଁ କାଣା ଗୁଟେ ପ୍ରଡକ୍ଟକେ ନଉଛେଁ ଏକ୍ଜାମ୍ପଲ୍ ହିସାବେ, ଠିକ୍ ଅଛି? କନସିଡର କରିଛେଁ କାଣା ଗୁଟେ ଦ୍ରବ୍ୟ, ଗୁଟେ ଜିନିଷ୍ ପତର୍ ଉପରେ। ତ it has broken, ଏଇଟା ଭାଙ୍ଗି ଯାଇଅଛେ। ଦେଖ, ନିଜେ ନିଜେ ଭାଙ୍ଗି ଯାଇଛେ ସେଟା। କେନ୍ସି ଗଛଟେ ଭାଙ୍ଗିଗଲା, କେନ୍ ଟେବୁଲଟେ ଠିଆ ଠିଆ ଭାଙ୍ଗିଗଲା, ଲୋଡ୍ ସହି ନି ପାରଲା ବୋଇଲେ ମୁଇଁ କାଣା କହେମି? It has broken itself. ହେଁ, ଆପନେ ଆପ୍ ସେଟା ଆମେ କାଣା ଭାଙ୍ଗିଗଲା ବୋଲସୁଁ। ତ ଇଟା କାଣା ଆପନେ ଆପ୍ ଭାଙ୍ଗିଗଲା। ତ ଇ ଯେନ୍ it has broken, ଇ ଯେନ୍ ବ୍ରୋକେନ୍‌ଟା ହେଲା, ଭାଙ୍ଗଲା, ସେଟା କାଣା ଭାଙ୍ଗଲା? ଇଟସେଲ୍ଫ, ନିଜେ ଭାଙ୍ଗଲା। ତ ଇ ଯେନ୍ ବ୍ରୋକେନ୍ ଆକ୍ସନ୍‌ଟା ହେଲା କାହାର ଉପରେ? ଇଟସେଲ୍ଫ ଉପରେ ହେଲା। ଓ ଇଟସେଲ୍ଫ ହିଁ ତ ଇଟ୍ ହେ, ଇଟସେଲ୍ଫ ହିଁ ତ ଇଟ୍ ହେ। ତ ଇଟା ସବଜେକ୍ଟ ଅଛେ, ଆର୍ ତାର ଦୁସରା ରୂପ କାଣା ଅଛେ ନା? ଅବଜେକ୍ଟ ଅଛେ। ତ ଆମେ ଇଟା ବୁଝନା କି ଇଟା ହେଲା ଆମର ରିଫ୍ଲେକ୍ସିଭ୍ ପ୍ରୋନାଉନ୍, ହେଲା, ଏଟା ଆମର କାଣା? ରିଫ୍ଲେକ୍ସିଭ୍ ପ୍ରୋନାଉନ୍। ଆଉ ଇନ ବାକ୍ୟର ସବଜେକ୍ଟ ଆଣ୍ଡ ଅବଜେକ୍ଟ ଦୁଇଟା କାଣା ଅନ୍? ସେମ୍ ଅନ୍, ଠିକ୍ ଅଛେ? ତ ରିଫ୍ଲେକ୍ସିଭ୍ ପ୍ରୋନାଉନ୍‌ଟା ସବୁବେଲେ କାଣା ହେବା? ସେମ୍ ହିଁ ହେବା। ଦେନ୍ ଏନଦର ଆମେ ଯେନ୍ ପ୍ଲୁରାଲ୍ ନିକେ ଆସ୍ମା, ଏଥିରେ କାଣା କର୍ମା ଆମେ? ଦେଖ, ୱିର ତାର ଆମର କାଣା ହେଇଯାଏସି? ଆୱାରସେଲ୍ଫ। We dance ourselves. ହେଲା, ଆମେ କାଣା କହେନି? We danced ourselves. ଆମେ ନିଜେ ନିଜେ ତାମାନେ ନାଚ୍ଲୁ। ହେଲା, ଆମକେ କାହାକେ ବତାବାର୍ ନି ଲାଗି କି we learn, ଏନ୍ତା ବି କର, ତମେ କନଫ୍ୟୁଜ୍ ହେଇଛେ। ହେଲା, we learn, ହେଲା, LEARN, ourselves. ଇ ଜାଗାରେ ଦେଖ, we learn, ଆମେ କାଣା, ଆମେ ଶିଖୁଁ, ନିଜେ ନିଜେ ଆମେ ଶିଖସୁଁ। କେନ୍ସି ବି ଜିନିଷଟେ, ଖେଲ୍ କୁଦ୍ ହେଇଗଲା କି କେତେଟା ମାନେ ଗୁଟେ ଗ୍ରୁପଟେ ଅଛନ୍, ସେ ଭିତରେ ଆୱାର ବୋଇଲେ କାଣା, ସେ ଭିତରେ ତ ଏକ ନୁ ଅଧିକା ଅଛନ୍ ନା, ତ ଏ ଭିତରେ ନାଉନ୍ ମାନେ ଅଛନ୍। ସେ ନାଉନ୍ ମାନେ କାଣା ନିଜେ ନିଜେ ଗୁଟେ ଜିନିଷଟେ ଶିଖସନ୍ ବୋଇଲେ ସେ ଜାଗାରେ ସେ ଭିତରୁ ଜଣେ କିଏ କହୁଛେ କାଣା, we learn ourselves, କି ଆମେ ନିଜେ ନିଜେ, ମାନେ ଆମେ ଆମର୍ ଆମର୍ ଶିଖସୁଁ, ନିଜେ ନିଜେ ନି, ଆମେ ଆମର୍ ଆମର୍ ଶିଖସୁଁ, ଆମର୍ ଆମର୍ ଆମେ ଶିଖି ପକାସୁଁ। କି ଆମେ ଇନ ତାରପରେ we make, ହେଲା, we make ourselves, ହେଲା, କାଣା? We make ourselves. ଆଉ ଗୁଟେ କାଣା ହେଲା? We, କାଣା କହେସନ୍ ଏଟାକେ? We take ourselves. ଆମେ ନିଜେ ଏନ୍ତା ଗୁଟେ ସାମାନଟେ ଥିଲା, ଯେନ୍ଟା କି ସେ ତାକର୍ ଇ ଘୁଡ଼ି ଲୋକ୍ ହେଇକରି ଉଠେଇ ନି ପାରୁଥାଇ, ବେଲେ ଫେର୍ ଟିକେ ଟ୍ରାଏ କରୁଥିଲେ ଅଲଗା କିଏ ଗୁଟେ ଏତା ହେଲ୍ପ କରତା, ବେଲେ ଫେର୍ ବି ସେମାନେ ନିଜେ ଉଠେଇକରି ପଲେଇ ଗଲେ। ବେଲେ ଆମେ ଇ ଜାଗାନ କାଣା କହୁ? We take, ସେମାନେ କହୁଛନ୍ କାଣା? We take ourselves. ଆମେ ଆମର୍ ଆମର୍ ନେଇଗନୁ ସେଟାକେ। ଆମେ ଆଉ ଅଲଗା ଲୋକେ ଦେଖୁଥିନୁ, ଲେକିନ୍ ସେମାନେ ତ ନି ଥାଇ, ବେଲେ ଆମେ କାଣା କର୍ନା? ଆମେ ନିଜେ ଆପେ, ବେଲେ ଆମେ ଆମେ ନେଇଗନୁ ସେଟାକେ, ବେଲେ ସେଟା ବି ଆମେ କହେମା। ତ ଏନ୍ତା କ୍ଷେତ୍ରରେ କାଣା ହେବା? ଆମର ଯେନ୍ ଆକ୍ସନ୍‌ଟା ହଉଛେ ୱିର, ସେ ୱିଟା ଆକ୍ସନ୍‌ଟା ହଉଛେ କାଣା? ଡ୍ୟାନ୍ସର ଯେ କାମଟା ହେଲେ କାଣା? ଆୱାର ସେଲ୍ଫ ଉପରେ, ଆୱାର ସେଲ୍ଫ ହିଁ we on. ସେନ୍ତା ଯେନ୍ ଶିଖୁଛୁ ଆମେ, we learn ଆୱାରସେଲ୍ଫ। ଆମେ ନିଜେ ନିଜେ ଶିଖୁଛୁଁ। ତ ଆମେ ଲର୍ନ କାହାର ଉପରେ କରୁଛୁଁ? ଆୱାରସେଲ୍ଫ ଉପରେ। ମେକ୍ ଆୱାରସେଲ୍ଫ, ହେଲା, ଟେକ୍ ନିଜେ ନଉଛୁଁ। ବଟ୍ ଇ ସବୁ ଜିନିଷ ମାନେ ଆସିକରି ଫେର୍ କାଣା ରେଫର୍ସ ବ୍ୟାକ୍ କରୁଛନ୍ କାହାର ଉପରେ? ସବଜେକ୍ଟ ଉପରେ। ଠିକ୍ ଅଛେ? ତ ସବଜେକ୍ଟ ଉପରେ ଯେହେତୁ ରେଫର୍ସ ବ୍ୟାକ୍ କରୁଛନ୍, ତ ଇ ଯେନ୍ କାଣା ୱାର୍ଡସ୍ ଗୁଡ଼ାକ ରହେଲା, ଇ ଟାଇପ୍‌ର ୱାର୍ଡକେ ଆମେ କାଣା କହେସୁଁ? ରିଫ୍ଲେକ୍ସିଭ୍ ପ୍ରୋନାଉନ୍ସ। ଠିକ୍ ଅଛେ? ଇଟା ହେଲା ଆମର କାଣା? ରିଫ୍ଲେକ୍ସିଭ୍ ପ୍ରୋନାଉନ୍। ଦେନ୍ ଦେଖ, ଇ ଦେରଟା, ୟୁରେ ତମେ ହେଟା ଯେତେବେଲେ ଇନ you talk ୟୁରସେଲ୍ଫ, ଇନ ଯଦି ବହୁତ ଲୋକ୍ ଯଦି ହେବେ ବୋଇଲେ ଇନ ଆମେ ୟୁରସେଲ୍ଫ ଲଗେଇଦେମା। ଆମର ବାକ୍ୟରେ ଡିପେଣ୍ଡ କରୁଛେ କି ଆମେ ୟୁରେ ଜଣେକେ ନେଇଛୁଁ କି ୟୁନୁ ଅଧିକା ଲୋକକେ ନେଇଛୁଁ। ଯଦି ଅଧିକା ଲୋକକେ ନେଇଛୁଁ ବୋଇଲେ ଇନ LVES ଲଗାମା, ଆଉ ଦେନ୍ ଗୁଟେ ସିଙ୍ଗଲ କଣ୍ଟେଣ୍ଟକେ ନେଇଛୁଁ ବୋଇଲେ ଆମେ ଇନ SELF ଲଗାମା। ଠିକ୍ ଅଛେ? ଦେନ୍ ଲାଷ୍ଟ ୱାନ୍ ଦେଖ, ଲାଷ୍ଟ ୱାନ୍, ଦେକେ ନେଇକରି ଆମେ କହୁ ଦେମସେଲ୍ଫ। ଆଚ୍ଛା, ଦେ ଆମର ପର୍ସନାଲ ପ୍ରୋନାଉନ୍‌ର, ତାର ରିଫ୍ଲେକ୍ସିଭ୍ ପ୍ରୋନାଉନ୍ କାଣା? ଦେମସେଲ୍ଫ। ହେଲା, ସେମାନେ ନିଜେ ନିଜେ। ମୁଇଁ ଇନ ବାକ୍ୟରେ କହିନି କି they are playing themselves, ହେଲା, ସେମାନେ ଖେଲୁଛନ୍, ହେଲା, ସେମାନେ ନିଜେ ନିଜେ ଖେଲୁଛନ୍। ଇହାଦେକା ଭାବି ଦିଅ, ଇଟା ଗୁଟେ ଟିମ୍ ଥିତେ, ଇଟା ଗୁଟେ ଟିମ୍ ଥିତେ, ଇଟା ଗୁଟେ ଟିମ୍ ଥିତେ। ଇମାନେ ଖେଲବାର୍ ପ୍ଲାନ୍ ଥିତା, କ୍ରିକେଟ କି ଫୁଟବଲ କି ଯାଣା ବି ହଉ। ବଟ୍ ଇମାନକେ ଇ A ବାଲା କହେତା, ଇଟା A, B, C ତିନିଟା ଟିମ୍ ଦେନି ମୁଇଁ। ତିନିଟା ଟିମ୍‌ର ନାଁ। ତ ଇଟା ଗୁଟେ କ୍ରିକେଟ ଟିମ୍ ଅନ୍। ତ ଇ A ଟା ଇନଭାଇଟ୍ କରିଛେ B ଆଉ C କେ। ବଟ୍ B ଆଉ C ଫିଲ୍ଡକେ ନି ଆସି, ସେମାନେ ନି ଖେଲଲେ, ନି ଖେଲନି, କାଣା ସେ କିଏ ଜାନେ, ସେମାନେ କାଣା କଲେ, ସେମାନେ ନି ଆଇଲେ। ତ ଇ ଭିତରେ ଅଛନ୍, ତ କହିଲେ ମ୍ୟାଚ୍ ତ ନି ହେଲା, ନି ହେଲା, ନିଜେ ନିଜେ ହେଲେ ଖେଲମା। ବୋଲେ ଇ ସିଚୁଏସନ୍‌କେ ମୁଇଁ ଠିଆ ହେଇକରି ଦେଖୁଥିନି, ଆଉ ମୁଇଁ ଇଂଲିଶରେ ଗୁଟେ ବାକ୍ୟଟେ କହିନି, କ୍ୟା ବୋଲିକରି, they are playing themselves। ମୁଇଁ, ଆମେ ଦୁଇଟା ସାଙ୍ଗ ବସିଥିନୁ, ଆମେ ଦୁଇଟା କଥା ଲାଗନୁ, ସେମାନେ ଦେଖିଲେ ଟାଗଲେ ଟାଗଲେ ବୋ, ଆଉ ଫିର୍ ସେମାନେ ନିଜେ ନିଜେ ଖେଲୁଛନ୍। ତ ମୁଇଁ କାଣା କହେମି? They are playing themselves। ହେଲା, ସେମାନେ ନିଜେ ନିଜେ ସେ ଖେଲୁଛନ୍, ସେମାନେ ନିଜେ। ତ ଇ ଯେନ୍ ଦେମସେଲ୍ଫଟା ହେଇଗଲା, ଇଟା ଆମର କାଣା ହେଇଗଲା? ରିଫ୍ଲେକ୍ସିଭ୍ ପ୍ରୋନାଉନ୍। ଆଉ ତୁମେ ଦେଖିପାରୁଥିବ ବାକ୍ୟରେ ମୁଇଁ ଇନ କହେମି, ଆମେ କର୍ତ୍ତା ଜାନବାର୍ ଲାଗି କାଣା କ୍ୱେଶ୍ଚନ୍ କରସୁଁ କି? ହୁ। କାଣା? ହୁ। How to find the subject? By questioning କାଣା? ହୁ। ତ ହୁ ଆମେ କରସୁଁ। ତ ହୁ ଯେତେବେଲେ ଆମେ କରସୁଁ, ହେତେବେଲେ ଆମେ ଯେନ୍ ଆନ୍ସର୍ ପାଏସୁଁ, ସେଟା ହିଁ ସବଜେକ୍ଟ ହେଇଥିସି। ଯେନ୍ତା, I cut myself. Who cut myself? Who cut? I. ତ I ହେଲେ ଆମର subject. Then you talk yourself. Who talk yourself? You. ତ you ହେଲେ ଆମର କାଣା? Subject. Then it has broken itself. Who has broken itself? କିଏ ଭାଙ୍ଗିଗଲା ନିଜେ ନିଜେ? ଇଟ୍। ବୋଲେ ଇଟ୍ ବୋଲେ ଆମେ ତ କିଛି ଜିନିଷକେ ଦେଖେଇକରି କହୁଛେ ନା ଇଟ୍ ବୋଲିକରି। ଆଉ ଇଟ୍‌ଟା ଇନ କାଣା? ଆମର ପର୍ସନାଲ ପ୍ରୋନାଉନ୍। ଆମେ ପ୍ରପର ନାଉନ୍ କି କେନ୍ସି କମନ୍ କି ମେଟେରିଆଲ ଉପରେ କଥା ପର୍ଟିକୁଲାର ନି ଜାନବାର୍ ତାଇ। ଆମେ ଗୁଟେ ଇଟ୍ ବୋଲିକରି ଗୁଟେ ସାଧାରଣ ତାର୍ ଉପରେ କହୁଛୁଁ। Then we danced ourselves. Who danced? We. ତ ୱିଟା ଆମର କାଣା ହେଲେ? ସବଜେକ୍ଟ ହେଇଗଲେ। ତ ସବଜେକ୍ଟ ପାଇବାର୍ ଲାଗି ଆମେ କାଣା କରସୁଁ? ହୁ କ୍ୱେଶ୍ଚନ୍ କରସୁଁ। ଯେନ୍ଟା ଆନ୍ସର୍ ମିଲସି ଆମର ସେଟା ସବଜେକ୍ଟ ହେଲା। ଆଉ ଅବଜେକ୍ଟ ଲାଗି କାଣା କରସୁଁ ଆମେ? ହୁମ୍ କରସୁଁ। କାଣା? ହୁମ୍ ଅର୍ କାଣା? Which for object. ଠିକ୍ ଅଛେ। ତ କାହାଙ୍କୁ ଦେଖ, I cut whom, କାହାଙ୍କୁ? ମାଇସେଲ୍ଫ। ଇନ I dance whom, କାହାକେ? ମାଇସେଲ୍ଫ। ହେଲା, he makes whom, କାହାକେ ସେ ମାନେ ବନାଲେ? ନିଜକେ। He finds himself whom, କାହାକେ? He finds home alone, କାହାକେ? ସେ ନିଜକେ। ମୁଇଁ ଇନ କହେନି କାଣା? He finds home alone, କାହାକେ ସେ ପାଇଲେ? ନିଜକେ। ତ ଇଟା ଆମର କାଣା? ଅବଜେକ୍ଟ ଲାଗି ଆନ୍ସର୍ ଆସୁଛେ, ସବଜେକ୍ଟ ଲାଗି ଆନ୍ସର୍ ଆସୁଛେ। ତ ଇହାଦେ ରିଫ୍ଲେକ୍ସିଭଟା କାଣା ହେ? ଆମର ରିଫ୍ଲେକ୍ସିଭ ପ୍ରୋନାଉନ୍ ହେ। ରିଫ୍ଲେକ୍ସିଭ ପ୍ରୋନାଉନ୍‌ଟା ପୁରା ମୋଟାମୋଟି ଭାବେ ବୁଝବାର୍ ଲାଗି ଗଲେ, ରିଫ୍ଲେକ୍ସିଭ ପ୍ରୋନାଉନ୍ ଏନ୍ତା ହେ, ଯେନ୍ଟା କି ସବୁବେଲେ ବାକ୍ୟରେ ଅବଜେକ୍ଟିଭ ହିସାବେ ବ୍ୟବହାର ହେସି। ହେଲା, ଏନ୍ତା ଶବ୍ଦ ହେ, ଯେନ୍ ଶବ୍ଦ କି ବାକ୍ୟରେ ଅବଜେକ୍ଟିଭ ହିସାବେ ବ୍ୟବହାର ହେସି, ଆଉ ବାକ୍ୟରେ ବ୍ୟବହାର ହେଲା ପରେ ସବଜେକ୍ଟ ଉପରେ ତାର୍ ମାନେ ଫିରିକରି ତାର୍ ଉପରକେ ଯାଏସି। କେନ୍ଟା? କାମଟା, ଆକ୍ସନଟା ତାର୍ ଉପରେ। ସେ ଯେନ୍ କାମ ବି ତାର୍ ଉପରେ ହଉ, କାହାର ଉପରେ? ରିଫ୍ଲେକ୍ସିଭ ପ୍ରୋନାଉନ୍ ଉପରେ। ସେ କାମଟା ଆକ୍ଚୁଆଲରେ ଗୁଟେ ସବଜେକ୍ଟର ହେଇଥିସି, ଆଉ ସେ ସବଜେକ୍ଟର ହିଁ ସେଟା କାଣା ରିଫ୍ଲେକ୍ସିଭ୍ ଥିସି। ଅର୍ଥାତ୍ ଏନ୍ତା ବି ବୁଝିପାର। ଭାବି ଦିଅ ମୁଇଁ ଦର୍ପଣଟେ ଦେଖୁଛେଁ, ତ ଦର୍ପଣ ଆଗରେ ମୁଇଁ ଯେତେବେଲେ ଠିଆ ହଉଛେଁ, ତ ତାର୍ ପ୍ରତିବିମ୍ବ, ତାର୍ ସେଡୋ, ହେଲା, ତାର୍ ଛାୟାଟା ମୋର୍ ଉପରେ ପଡୁ, ମୁଇଁ ତାକେ ଦେଖି ପାରୁଛେଁ। ମୁଇଁ ଯେନ୍ ଦେଖୁଛେଁ ଦର୍ପଣରେ, ତ ମୋର୍ ଗୁଟେ କପିଟେ ସେନେ କ୍ରିଏଟ୍ ହଉଛି। ତ ହେନ୍ତା ଆଇଟା କାଣା ଆମର୍ ପୁରା ମେନ୍ ଦର୍ପଣ ବୋଲେ ମାଇ ସେଲ୍ଫଟା କାଣା ପୁରା ପ୍ରତିବିମ୍ବ ଏ। ହେନ୍ତା ୟୁ ଯଦି ଆମେ ଦର୍ପଣରେ ଦେଖଉଛୁଁ ବୋଲେ ସେନୁ ଫିରି କରି କାଣା your self ଆସୁଛି। ତ ଏଟାକେ ତମେ ହେନ୍ତା ବି ମନେ ପୁରା ଏକଦମ୍ ଟିକେ ଏନ୍ତା ବାହାରିଆ ନଲେଜ ଭଳିଆ ଟିକେ ବୁଝିପାରବ, ସୁର୍ ରଖବାର୍ ଭଳିଆ। ହେଲା, ରିଫ୍ଲେକ୍ଟ କାହାରଟା ହେସି? କାହାରଟା ରିଫ୍ଲେକ୍ଟ ହେସି? ଗୁଟେ ଟର୍ଚ ଲାଇଟ୍ଟେ ଧର୍ମା ଆଉ ଗୁଟେ ଗ୍ଲାସ୍ରେ ଟର୍ଚରେ ତାର ଫୋକସ୍ ଲାଇଟ୍କେ ପକାମା, ତ ସେଟା ରିଫ୍ଲେକ୍ଟ ହେଇକରି କାଣା ଆଉ ଗୁଟେ ଯେନ୍ ଦିଶାରେ, ଅଲଗ୍ ଅଲଗ୍ ଦିଶାରେ ସେ ଲାଇଟ୍ଟା ଫିର୍ ଫେଲି ଯାଏସି। ତ ହେନ୍ତା ଏ। ତ ଅର୍ଥାତ୍ ଆମେ ଯେତେବେଲେ ଆଇକେ ୟୁଜ୍ କର୍ମା, ତ ଆଇଟା ରିଫ୍ଲେକ୍ଟ ହେବା, ହେଲା, ଆଇଟା ରିଫ୍ଲେକ୍ଟ ହେବା କେନ୍ ହିସାବେ? ମାଇ ସେଲ୍ଫ ହିସାବେ। ଆଉ ଯେତେବେଲେ ମାଇ ସେଲ୍ଫ ହେଇଯିବା, ସେଟା ହେଲା ଆମର କାଣା ରିଫ୍ଲେକ୍ସିଭ୍ ପ୍ରୋନାଉନ୍। ଇ ଯେନ୍ ରିଫ୍ଲେକ୍ସିଭ୍ ପ୍ରୋନାଉନ୍ କ୍ୟାଟାଗୋରୀ ଅଛେ, ଇତାର ସେମ୍ କ୍ୟାଟାଗୋରୀ ଆଉ ଇ ଜିନିଷ ମାନକେ ଆମେ ପାଏମା। କେନ୍ କେନ୍ଟା କହ ତ? Myself, yourself, himself, herself, itself, ourselves, yourselves, themselves. These are ଯେନ୍ ଅଛନ୍, ଇ ମାନେ ଫିର୍ ଇମାନକେ ଆମେ କାଣା ଏମ୍ଫେଟିକ୍, ହେଲା, ଇଣ୍ଟେନ୍ସିଭ୍ ଅର୍ ଏମ୍ଫେଟିକ୍ ପ୍ରୋନାଉନ୍ସ ବୋଲିକରି ବି କହେସନ୍। ବଟ୍ ସେ ଜାଗାରେ ବାକ୍ୟରେ ଇଟା ଅବଜେକ୍ଟ ହିସାବେ ୟୁଜ୍ ହେଇଛେ, ବଟ୍ ସେ ଜାଗାରେ ବ୍ୟବହାର ହେଲା ବେଲେ କାଣା ହେବା? ସେଟା କାଣା କରବା? ଗୁଟେ ସବଜେକ୍ଟକେ ଏମ୍ଫାସାଇଜ୍ କରବା। ଏମ୍ଫାସାଇଜ୍ ବୋଲେ କାଣା? ପୁରା ଆଉ ଟିକେ ଫୋର୍ସ ଦେବା। ଯେନ୍ତା ଭାବି ଦିଅ, ମୁଇଁ ଗୁଟେ ଜିନିଷକେ କାଟଲି, ଆଉ ମୁଇଁ ନିଜେ ଏଟାକେ କାଟଲି ବୋଲେ କେନ୍ତା ବୁଝୁଛ ତମେ? ମୁଇଁ ମାର୍କରକେ ଧରଲି ଆଉ ଇନ କାଟଲି ଏନ୍ତା, ହେଲା, ଗୁଟେ ବ୍ଲେଡ଼ଟେ ଧରଲି ଆଉ ବ୍ଲେଡ଼ରେ ମୁଇଁ କାଟଲି। ତ ମୁଇଁ ସେଟାକେ ନର୍ମାଲି ମୁଇଁ ଯଦି କହେମି ବୋଲେ ମୁଇଁ ମାର୍କରକେ କାଟଲି, ଏଥିରେ ତମେ କାଣା ବୁଝିଛ? କି ମୁଇଁ କାଟବାର ଥିଲା, ଆଉ କିଏ ବି କାଟିଥିତେ, ଆଉ କିଏ ବି କାଟିଥିତେ, ଆଉ ମୁଇଁ ସେ ଜାଗାରେ କାଟିଛେଁ, ହେଲା। ତ ଅଲଗା ଲୋକ୍ ବି କାଟି ପାରିଥିତେ, ମୁଇଁ କାଟନି, ସେ ଜାଗାରେ ମୁଇଁ କାଟଲି, ଏନ୍ତା କହେଲି ବୋଲେ ତମେ ନର୍ମାଲି ଇଟା ବୁଝିଲ କି କାଟଲା, ତାପରେ ଆଉ ଲୋକ୍ ବି କାଟିଥିତେ, ତାପରେ ବି କାଟଲା, ଏନ୍ତା ଗୁଟେ ନର୍ମାଲ ଗୁଟେ ସେଣ୍ଟେନ୍ସଟେ। ଯଦି ଇ କଥାକେ ମୁଇଁ ଏନ୍ତା କହିଥିତି, ମୁଇଁ ନିଜେ ଏଟାକେ କାଟଲି, ମୁଇଁ ନିଜେ ମାର୍କରକେ କାଟଲି, ଏନ୍ତା ଯଦି କହିଥିତି ବୋଲେ ଫେର୍ କେନ୍ତା ହେଇଥିତା? ତ ମୁଇଁ ସେ ମୋର୍ କାମରେ, ମୋର୍ ଆକ୍ସନରେ ମୁଇଁ ବେଶୀ ଫୋର୍ସ ଦଉଛେଁ କି ମୁଇଁ ନିଜେ କାଟଲି ଏଟାକେ। ଅର୍ଥାତ୍ ମୁଇଁ ଚାହିଁଥିଲେ ଅଲଗା ଲୋକର୍ନୁ କଭାର କରି ପାରିଥିତି, କଟେଇ ପାରିଥିତି, ହେଲା, କି ଅଲଗା ଲୋକ୍ କହିଥିଲେ କରିଥିତି, ବଟ୍ ସେଟାକେ କାଣା ମୁଇଁ ମୋର୍ ପ୍ରିଫରେନ୍ସ, ମୁଇଁ ବାଛନି ମୋର୍ କାଟବାରଟା ବୋଲିକରି ମୁଇଁ ବେଶୀ, ମୁଇଁ ମୋର୍ ନିଜର୍ କାମକେ ମୁଇଁ ଦେଖାବାର୍ ଲାଗି କାଣା କରି, ମୁଇଁ କାଟନି, ତ ମୁଇଁ ନିଜେ କାଟନି, ଅର୍ଥାତ୍ ମୁଇଁ କାହାକେ କଟେଇନି ବୋଲି କେନ୍ସି ଜିନିଷଟେ। ଆଚ୍ଛା, ଭାବିଦିଅ ତରବୁଜଟେ ଆନ୍ନା, ଖରା ମାସେ ତରବୁଜ ସବକେ ଖାଇବାର୍ ଲାଗି ଭଲ୍ ଲାଗ୍ସି, ତରବୁଜଟେ ଆନିକରି ଆନା, ତ ତରବୁଜକେ ମୁଇଁ କାଟଲି ଆଉ ମୋର୍ ସାଙ୍ଗମାନକେ ଆନିକରି ଦେନି, ସେମାନେ ଖାଏଲେ। ତ ସେ କଥା ନ ମୁଇଁ ଯାଇକରି ମୋର୍ ସାଙ୍ଗମାନକେ ମୁଇଁ କାଣା କହେଲି କି ମୁଇଁ କାଟିଛେଁ ଏଟା, ହେଲା, ମୁଇଁ କାଟିଛେଁ। ସେମାନେ କହେଲେ, ତରବୁଜ କିଏ କାଟଲା? ମୁଇଁ କହେଲି, ତରବୁଜକେ ମୁଇଁ କାଟିଛେଁ, ହେଲା, ତ ମୁଇଁ କାଟଲି କହେଲି। ବଟ୍ ସେ ଜାଗାରେ ମୁଇଁ ଏନ୍ତା କହିଥିତି, କେନ୍ତା କି ମୁଇଁ ନିଜେ ଇ ତରବୁଜକେ କାଟିଛେଁ, ତ ସେମାନେ କାଣା ବୁଝବେ? ନାଇଁ, ବିଚରା ତାପନେ ନିଜେ ପୁରା କାହାକେ ମାନେ ଭରସା ନି କଲା ଆଉ ନିଜେ କାଟଲା। ଇଟା ଗୁଟେ କେସ୍ ଯିବା। ଦେନ୍ ଆଉ ଗୁଟେ କେସ୍ କାଣା ହେବା? ନାଇଁ, ତାକର୍ ଘରେ କେହି ନି ଥିବେ, ତ ସେ କାଟିଛେ ଏନ୍ତା। ୟା ତ 3 ନମ୍ବର କେସ୍ ହେବା କି ତାହାକେ ଅଲଗା ଲୋକର୍ କାଟବାଟା ପସନ୍ଦ ନି ଲାଗେ ବୋଲେ ସେ କାଟଲା। ତ ଆମେ ଆମର୍ ଯେନ୍ ଆକ୍ସନଟାକେ କାଣା କରସୁଁ? ବେଶୀ ଏମ୍ଫାସାଇଜ୍ କରିଦେସୁଁ। ଏମ୍ଫାସାଇଜ୍ ବେଲେ କାଣା? ଫୋର୍ସ ଦେସୁଁ। ଆଉ ଟିକେ ସେଟାକେ ଆମେ କାଣା, ପ୍ରଭାବ ପକାସୁଁ, ଏମ୍ଫାସାଇଜ୍ କରସୁଁ। ତାର୍ ପ୍ରଭାବଟା ଆମେ ଆମର୍ ଆକ୍ସନର ପ୍ରଭାବଟା ତାର୍ ଉପରେ ଆଉ ଟିକେ ଜୋର ଜବରଦସ୍ତି ପକାସୁଁ। ତ ସେଟା ଆମର୍ ହେଇଯାଏସି କାଣା ଏମ୍ଫେଟିକ୍ ପ୍ରୋନାଉନ୍ସ ଅର୍ କାଣା ଇଣ୍ଟେନ୍ସିଭ୍ ପ୍ରୋନାଉନ୍। ଇଟାକେ ଆମର କାଣା କହେସୁଁ? ଇଣ୍ଟେନ୍ସିଭ୍ ଅର୍ ଏମ୍ଫେଟିକ୍ ପ୍ରୋନାଉନ୍। କାହାକେ? ଇଟାକେ ଜୋର ଜବରଦସ୍ତି ଯେତେବେଲେ ଆମେ ଗୁଟେ ଆକ୍ସନକେ ଫିର୍ ଦେଖାବାର୍ ଲାଗି ସେଟାକେ ଆମେ ବ୍ୟବହାର କରସୁଁ, ହେତେବେଲେ ଫିର୍ କାଣା ହେଇଯାଏସି? ସେଟାକେ ଏମ୍ଫେଟିକ୍ ପ୍ରୋନାଉନ୍ ଆମେ କହେସୁଁ। ତ ଚାଲ ଦେଖମା ଦୁଇଟା ଭିତରେ ଡିଫରେନ୍ସ କାଣା, କାଣାଟା reflexive pronoun and intensive or emphatic pronoun. ତ ଲେଫ୍ଟ ହ୍ୟାଣ୍ଡ ସାଇଡ୍‌ରେ ମୁଇଁ ଲେଖୁଛେ କାଣା, ଏନ ଦୁଇଟା ଇଏ କରିଦଉ, ହେଲା। ତ ଏଥିରେ ଆମର ଲେଖମି କାଣା, ଏନ ରିଫ୍ଲେକ୍ସିଭ୍ ପ୍ରୋନାଉନ୍। ଏଥିରେ କାଣା ଲେଖମି ମୁଇଁ? ରିଫ୍ଲେକ୍ସିଭ୍ ପ୍ରୋନାଉନ୍। ପ୍ରୋନାଉନ୍ସ କରିଦେଲି। ଦେନ୍ ଇନ କାଣା କରମି? ଇଣ୍ଟେନ୍ସିଭ୍। ଇଥି ବେଶୀ ବୁଝବାର୍ ଲାଗି କିଛି ନାଇଁନ, ଖାଲି ବାକ୍ୟରେ ତାର୍ ରୋଲଟା ଅଲଗା ହେ, ତାର୍ ଯେନ୍ ବ୍ୟବହାରଟା ଟିକେ ଅଲଗା ହିସାବେ ହେସି ବୋଲିକରି ଆମେ ତାହାକେ କାଣା, ବେଶୀ ଏନ୍ତା କରିକି ନି ପଢ଼ବାର୍, ଇ ସାଙ୍ଗେ ପଢ଼ି ଦଉଛେ ନ। ଇଟା ହେଲା ଆମର କାଣା? ଇଣ୍ଟେନ୍ସିଭ୍ ଅର୍ ଏମ୍ଫେଟିକ୍ ପ୍ରୋନାଉନ୍। ତାର୍ ଯେନ୍ ୱାର୍ଡ ଗୁଡ଼ାକ ଅଛେ, ଅର୍ଥାତ୍ କାଣା ଆନିମି ନେ, ରିଫ୍ଲେକ୍ସିଭ୍ ପ୍ରୋନାଉନ୍ ବି କାଣା ହନ୍? ମାଇସେଲ୍ଫ, ହେଲା, ମାଇସେଲ୍ଫ, ହିମସେଲ୍ଫ, herself, then yourself, then ଇଟା ସିଙ୍ଗୁଲାର ଗଲା, ପ୍ଲୁରାଲର କାଣା? Ourself, ourselves, ତାରପରେ ourselves, themselves, ଆଉ ଗୁଟେ ଲାଷ୍ଟ ହେଲା yourself। ତ ଇଟା ଆମର କାଣା ହେଲେ? ରିଫ୍ଲେକ୍ସିଭ୍ ପ୍ରୋନାଉନ୍। ଇଣ୍ଟେନ୍ସିଭ୍ ଅର୍ ଏମ୍ଫେଟିକ୍ ପ୍ରୋନାଉନ୍ ବେଲେ ଇଟା ହିଁ ଆନ୍, ଅର୍ଥାତ୍ ଇ ମାନେ ହିଁ ଆନ୍। କେନ୍ ମାନେ? ଇ ମାନେ ହିଁ ଆନ୍। କେନ୍ଟା? ମାଇସେଲ୍ଫ, ହିମସେଲ୍ଫ, ହରସେଲ୍ଫ, ୟୋରସେଲ୍ଫ, ଆୱାରସେଲ୍ଫ, ଦେମସେଲ୍ଫ, ୟୋରସେଲ୍ଫ। ଠିକ୍ ଅଛେ? ତ ଇଟା ମାନେ ହିଁ ଆନ୍। ତ ଫିର୍ ବି ଲେଖିଦଉଁ। Herself, then yourself, ଚାରଟା ହେଲା। ଦେନ୍ ଆମର ଇଟା ସିଙ୍ଗୁଲାର ଗଲେ ଆଉ ପ୍ଲୁରାଲ ଦେଖ, ଇଟା କାଣା ହେଲେ? ଆୱାରସେଲ୍ଫ, ଆୱାରସେଲ୍ଭସ୍, ଦେନ୍ themselves, and last one କାଣା? Yourself, yourselves। ଦେଖ ତ, କାଣା? ଆୱାରସେଲ୍ଫ, ଆୱାରସେଲ୍ଭସ୍ ଆଉ ଆୱାରସେଲ୍ଭସ୍ ସେମ୍ ଅଛେ। ଇନ ପୁରା ସେମ୍ କ୍ୟାଟାଗୋରୀ ଆନ୍। ୱାର୍ଡ ଇନ କିଛି ଡିଫରେନ୍ସ ନିନ, ହେଲା, କିଛି ଡିଫରେନ୍ସ ନିନ। ତ ଯେତେବେଲେ ଆମେ ବାକ୍ୟରେ ଦେଖମା, ତ ଆମେ କନଫ୍ୟୁଜ୍ କାଏଁ ନି ହେମା କି ଯଦି ମୁଇଁ ଇନ ମୁଇଁ ଲେଖମି କି "I cut myself"। ଆଚ୍ଛା, ମାଇସେଲ୍ଫ ଯଦି ମୁଇଁ ଲଗେଇଛେଁ, ତ ଇଟା ତ ଆମର ରିଫ୍ଲେକ୍ସିଭ୍ ପ୍ରୋନାଉନ୍ ହେ। ଆଉ ଇଣ୍ଟେନ୍ସିଭ୍ ଆଉ ଏମ୍ଫେଟିକ୍ ପ୍ରୋନାଉନ୍ରେ ବି ତ ମାଇସେଲ୍ଫ ଅଛେ, ତ ଫିର୍ ଇଟା ବି ତ ଫିର୍ ଆମେ କନଫ୍ୟୁଜ୍ ହେମା। କାଣା ବଲମା, ରିଫ୍ଲେକ୍ସିଭ୍ ହେ କି ଇଣ୍ଟେନ୍ସିଭ୍ ହେ, କେନ୍ତା ଜାନମା? ଏନ୍ତା କନଫ୍ୟୁଜ୍ ହେଇ ବସମା। ତ କନଫ୍ୟୁଜ୍ ହେବାର ଦରକାର ନାଇଁନ, ଖାଲି ତାର୍ ରୋଲଟା ଆମେ ଜାନି ପକାଲେ ହେଇଗଲା। କାଣା? ଇ ମାନକର୍ ରିଫ୍ଲେକ୍ସିଭ୍ ଆଉ ଇଣ୍ଟେନ୍ସିଭ୍ ୱାର୍ଡ ସେମ୍ ଆନ୍, କାମ ଅଲଗା ଅଲଗା। ଚାଲ ଦେଖ, I cut myself। ହେଲା, କାଣା ହେଲା? I cut myself। ଇ ଜାଗା ନା ଦେଖ, ମାଇସେଲ୍ଫଟା କାଣା? ମୁଇଁ ନିଜେ କାଟିଛେଁ, ତ ଆମର ଇଟା ରିଫ୍ଲେକ୍ସିଭ୍ ପ୍ରୋନାଉନ୍। ଇତାର ସେଣ୍ଟେନ୍ସରେ କାଣା ହେଇଯିବା? ଇଣ୍ଟେନ୍ସିଭ୍ ଅର୍ ଏମ୍ଫେଟିକ୍ ଯଦି ମାଇସେଲ୍ଫକେ ଆମେ ଦେଖାମା ବୋଇଲେ କାଣା ହେଇଯିବା? I myself। I myself take, sorry, I myself create the project। ଗୁଟେ ପ୍ରୋଜେକ୍ଟକେ ମୁଇଁ ହିଁ କରିଛେଁ, ଇନ ମୁଇଁ ହିଁ ନିଜେ କରିଛେଁ। ଇନ କାଣା ହେବା? ଇନ କାଣା? I cut myself। ହେଲା, ମୁଇଁ ନିଜକେ ନିଜ୍ କାଟି ହେଲି। ମୁଇଁ କାଣା ହେଲା? ମୁଇଁ ନିଜକେ ନିଜ୍ କାଟି ହେଲି। ଇନ କାଣା ହେ ଯେ, ଇ ଯେନ୍ ପ୍ରୋଜେକ୍ଟ ଅଛେ, ଦ ପ୍ରୋଜେକ୍ଟ, ମୁଇଁ ଲେଖିଛେଁ ନା, I myself create the project। ଅର୍ଥାତ୍ ଇ ଯେନ୍ ହେଲା, ଇ ଯେନ୍ ଇଏ ଅଛେ, କାଣା? I self, କାଣା? I myself create the project। ତ ଦେଖିଛ, ତ I myself create the project, ଅର୍ଥାତ୍ ଇ ଯେନ୍ ପ୍ରୋଜେକ୍ଟକେ ବନାବାର୍ ଲାଗି ମୁଇଁ କାହାରିର୍ ବି ମାନେ ହେଲ୍ପ ନି ନେଇ, ମୁଇଁ ନିଜେ ନିଜେ ହିଁ ବନେଇଛେଁ। ତ ଇଥିରେ ମୋର୍ ଯେନ୍ ଆକ୍ସନଟା ଅଛି, ମୋର୍ କ୍ରିଏଟ୍ କରବାର୍ ଯେନ୍ ଏବିଲିଟି, ମୋର୍ କ୍ୱାଲିଟିଟା ଅଛି, ସେଟା ଦୁଇ ଗୁଣ ହେଇଯାଉଛେ। କେନ୍ତା? ମୁଇଁ ନିଜେ ହିଁ ସେଟାକେ କରିଛେଁ। ଇନ ମୁଇଁ କହେମି, I solve, ଇନ ଦେଖ, I solved the paper। Paper ବୋଇଲେ ଇନ ଏକ୍ଜାମ ପେପରକେ ବୁଝାଉଛେ, ହେଲା। ତ ମୁଇଁ କହେନି, I solved the paper myself। ହେଲା, I solved the paper myself। ତ ଇ ଯେ ପେପରର ସଲ୍ଭ କରବାର କାମଟା, ସେ କାମଟା ମୁଇଁ ନିଜେ କରିଛେଁ, ହେଲା, ମୁଇଁ ନିଜେ ଇଟାକେ କଲି, ଇଟା ହେଲା। ଆଉ ଇନ ମୁଇଁ ଯଦି କହେମି କି I myself solve the paper। ଇନ କାଣା ହେଇଯିବା? ଦେଖ, ଇନ ମୁଇଁ କାଣା କଲି? ସେମ୍ ଜିନିଷ୍, ସେମ୍ ଗୁଟେ ୱାର୍ଡ, କାଣା? ମାଇସେଲ୍ଫ। ଆଉ ଇନ ଅଛେ ମାଇସେଲ୍ଫ। ବଟ୍ ଇ ଜାଗାରେ ଇଟା ରିଫ୍ଲେକ୍ସିଭ୍ ପ୍ରୋନାଉନ୍ ଆଉ ଇଟା ଏବେ କାଣା? ଇଣ୍ଟେନ୍ସିଭ୍ ପ୍ରୋନାଉନ୍ ଆଉ ଏମ୍ଫାଟିକ୍ ପ୍ରୋନାଉନ୍। କାଏଁ ଯେ ଇ କ୍ଷେତ୍ରରେ କାଣା ଅଛି, ସରି, ଇ ସେଣ୍ଟେନ୍ସରେ କାଣା ଦେଖଉଛେ? I solve the paper myself। ମୁଇଁ ନିଜେ ହିଁ ପେପରକେ ସଲ୍ଭ କରିଦେଲି। ଅର୍ଥାତ୍ ଅଲଗା ଲୋକ୍ ବି ସଲ୍ଭ କରିଥିତେ ବୋଲେ ମୁଇଁ ନିଜେ ସଲ୍ଭ କରିଦେଲି। ବଟ୍ ଇ ଜାଗାନ ଏନ୍ତା ଅର୍ଥ ବୁଝାବା କି I myself solve, ଅର୍ଥାତ୍ ମୁଇଁ ହିଁ ଏନ୍ତା ଲୋକ୍ ଏ, ମୁଇଁ ହିଁ ସେଟାକେ ସାରିଛେଁ। ବୋଲେ ମୋର୍ କାମକେ ଅଧା ତାର୍ ମାନେ ଦେଖେଇ ହେବାର୍ ବଲିଆ ବି ନି କହେସନ୍ କେଁ, ସେନ୍ତା ବଲିଆ ବି I myself solve the paper। ମୁଇଁ ନିଜେ ହିଁ ସେଟା କରିଛେଁ ବୋ, ଏନ୍ତା ହେନ୍ତା ଟିକେ ଏକଦମ୍ ଟିକେ ପ୍ରାଉଡ୍ ହିସାବରେ, ହେଲା, ପ୍ରାଇଡ୍ ବଲିଆ କରିକରି ଆମେ ଏନ୍ତା କହେସୁଁ। ତ ସେତେବେଲେ ଆମେ କାଣା କରସୁଁ? ଆମର୍ ଆକ୍ସନ୍‌କେ ବେଶୀ ଫୋର୍ସ ଦେସୁଁ ଦେଖାବାର୍ ବଲିଆ କି ମୁଇଁ ହିଁ ସେ କାମଟେ, ଅଲଗା ଲୋକ୍ କିଏ କରି ବି ନି ପାରିଥିତେ, ହେନ୍ତା ଟାଇପ୍‌ର ବଲିଆ ଇ ବାକ୍ୟରେ ଆମେ ଏଟା ଦେଖସୁଁ। କାହାକେ? ମାଇସେଲ୍ଫକେ। ତ ଇଟା ଯେନ୍ ହଉଛେ, ଇଟା କାଣା କରୁଛେ? ଇ ଏମ୍ଫାସାଇଜ୍ କରୁଛେ। କାହାକେ? ଏମ୍ଫାସାଇଜ୍ କାହାକେ କରୁଛେ? କାହାକେ କରୁଛେ କହ ତ? ଆଇର ଆକ୍ସନ୍‌କେ। ଏମ୍ଫାସାଇଜ୍ କାହାକେ କରୁଛେ? ସେ ଆଇର ଆକ୍ସନ୍‌କେ କରୁଛେ। ହେଥିର୍ ଲାଗି ବୋଲିକରି ବେଶୀ ଫୋର୍ସ ଆସୁଛେ। କେନ୍ଟା? ଇ ସଲ୍ଭ ଉପରେ। ଆକ୍ସନ୍ ଭାର୍ବଟା କାଣା ଏ? ସରି, ଆକ୍ସନ୍ ୱାର୍ଡଟା କାଣା ଏ? ସଲ୍ଭ। ଆଉ ଏଇଟା ଆମର କାଣା? ଭାର୍ବ। ତ ଇ ଯେନ୍ କାମଟା କରୁଛେ, ସେ ବେଶୀ ଫୋର୍ସ ହଉଛେ। ସେମ୍ ଏନ୍ତା ଯଦି ମୁଇଁ କହେମି ହିମସେଲ୍ଫ, ହି ତମକେ ବୁଝବାର୍ ଲାଗି ବି ତ ଫିର୍ ଭଲ୍ ଭାର୍ବଟେ ଦରକାର ନା। He painted He painted the wall himself. ସେ ନିଜେ ଗୁଟେ କାନ୍ଥିକେ କଲର୍ କରି ପକାଲେ। He painted the wall himself. ହେଲା, ବଟ୍ ଇଟାକେ ମୁଇଁ ଯଦି ଏନ୍ତା ଲେହେଟେଇ କରି ଫେର୍ ବତାମି, କାଣା କରମି? He himself painted the wall. ମୁଇଁ ଯଦି ଏନ୍ତା କହେମି, କାଣା ହେବା ଫେର୍ ଦେଖ, he painted the wall. କାମ୍ ଇଥିରେ ବି ହଉଛେ ଆକ୍ସନ୍, ବଟ୍ ଇଥିରେ ଯେତେବେଲେ ଆକ୍ସନ୍‌ଟା ହଉଛେ, ସେତେବେଲେ ଆମର ଇ ଯେନ୍ କର୍ତ୍ତାଟା ଅଛି, କିଏ? ହିଟା, ସବଜେକ୍ଟଟା, ତାର୍ କାମ୍ ଉପରେ ବେଶୀ ଫୋକସ୍ କରୁଛେ। ମୁଇଁ ନିଜେ ହିଁ ସେଟାକେ କାନ୍ଥିକେ ମୁଇଁ କଲର୍ ମାରିଛେଁ ବୋଲୁଛେ। ଅର୍ଥାତ୍ ସେ ଗୁଟେ ବଡ଼ ଲୋକଟେ ବି ହେଇଥିବା, ଡିଙ୍ଗ ମାରିକରି କଥା ବି କହୁଥିବା। ତ ହେ ଜାଗାନ ଫେର୍ ଇ ଯେନ୍ ହିମସେଲ୍ଫଟା ଅଛି, ତାର୍ ରୋଲଟା ଇନ କାଣା? ଇଟା ହେଲା ଆମର କାଣା? ଏମ୍ଫାସାଇଜ୍ ଅର୍ ଇଣ୍ଟେନ୍ସିଭ୍ ପ୍ରୋନାଉନ୍। କାଣା କରୁଛେ? ଏମ୍ଫେଟିକ୍ ଅର୍, ଇଟା ହେଲା ଆମର କାଣା? ଏମ୍ଫେଟିକ୍ ଅର୍ ଇଣ୍ଟେନ୍ସିଭ୍ ପ୍ରୋନାଉନ୍। ଦେନ୍ ଇ ଯେନ୍ ହିମସେଲ୍ଫଟା ଅଛେ, ଇଟା ଆମର କାଣା? ରିଫ୍ଲେକ୍ସିଭ୍ ପ୍ରୋନାଉନ୍। ତ ବାକ୍ୟରେ କାଣା, ଯେତେବେଲେ ବେଶୀ ଏମ୍ଫାସାଇଜ୍ କରବାର୍ ଲାଗି ଯେତେବେଲେ, ଆଉ ଗୁଟେ ରୁଲ୍ କାଣା ହେଲା? ରୁଲ୍ ଦେଖ, ରୁଲ୍ ହେଲା ଇଟା କି use as object so, ହେଲା। ରୁଲ୍ କାଣା ହେଲା? Use as object so that is, that comes after the verb. ତ ଇମାନେ କାଣା, ଯେହେତୁ ରୁଲ୍ ଆମର କାଣା ଅଛି, ୟୁଜ୍ କେନ୍ ହିସାବେ ଆସନ୍? ଅବଜେକ୍ଟ ହିସାବେ ଆସନ୍, so that comes after the verb, ଅର୍ଥାତ୍ ଭାର୍ବର ପରେ ଆସନ୍। ବଟ୍ ଇ କ୍ଷେତ୍ରରେ କାଣା ହେବା? ଇତାର ରୁଲ୍ରେ କାଣା ହେବା? These are coming with subject. ଇମାନେ କାଣା କରବେ? ଇ ସବଜେକ୍ଟର ରୋଲ୍କେ ନିଭାବେ। He himself painted. ତ ଇଟାକେ ଆମେ ଗୁଟେ ସବଜେକ୍ଟର ଫ୍ରେଜ୍ ବୋଲିକିରି ବି କହିପାରମା, ସବଜେକ୍ଟିଭ ଫ୍ରେଜ୍ ବୋଲିକିରି କହିପାରମା। ହି ହିମସେଲ୍ଫ, ଏଟା ନେକ୍ସଟରେ ଅଛେ। ବଟ୍ ଇନ ହିଟା, ଆଇଟା, ଇମାନେ କାଣା? Subject on. But ଇ ଜାଗାରେ ତମେ ଦେଖ, ମାଇସେଲ୍ଫ, ହିମସେଲ୍ଫ, ଇମାନେ କାଣା ହଉଛନ୍? ପୁରା ଲାଗିକରି ଆସୁଛନ୍। ଇତାର ଭିତରେ କେନ୍ସି ବି ଭାର୍ବ ନାଇନ। ତ ଇ କାଣା ହେବା? ପୁରା these are coming with subject, ହେଲା। And followed by, କାହାକେ ଫଲୋ କରସି? ସବଜେକ୍ଟକେ। ହେଲା, SUBJECT, subject ହିଁ ଲେଖୁଛେଁ, ହେଲା। ତ କାଣା କହିଲି ମୁଇଁ? ତ କାହାକେ ଫଲୋ କରସି? ସବଜେକ୍ଟକେ ହିଁ ଫଲୋ କରସି। ତ ଏନ୍ତା ବି ଜାନି ପାରବ କି ଏକଦମ ଇଟା ହିସାବେ, କି ଇଟା ହିସାବେ ବେଲେ କାଣା, ଡିଫରେନ୍ସିଏଟ୍ କରି କରି ଭୋର୍ କରି ତମକେ ଯଦି ଜାନବାର ଅଛେ ବେଲେ, ବାକ୍ୟର ପହେଲାନୁ କର୍ତ୍ତା ସାଙ୍ଗେ ଯଦି ଲାଗିକରି ନି ଆସି ବେଲେ ହେଟା ରିଫ୍ଲେକ୍ସିଭ୍ ପ୍ରୋନାଉନ୍ ହେ। ଆଉ ଯଦି କର୍ତ୍ତା ସାଙ୍ଗେ ଲାଗିକରି ହେଇଛି, I myself, he himself, they themselves, ତାରପରେ ଇଟ୍ ଇଟସେଲ୍ଫ, ଏନ୍ତା ଯଦି ହେଲା ବେଲେ ଫିର୍ କାଣା ହେବା? ସେଟା ଆମର ଇଣ୍ଟେନ୍ସିଭ୍ ପ୍ରୋନାଉନ୍ ହେଲା। ଯେନ୍ତା ଇଟ୍ର ଗୁଟେ କରିଦଉଁ ଏନିମଲ୍ ଲାଗି, ହେଲା। ଆଉ ଗୁଟେ ଏକ୍ଜାମ୍ପଲ୍ ନେଇଯିମା, ଇଟ୍ ଇଟସେଲ୍ଫ, ଇଟ୍। ଇଟ୍ ଇଟସେଲ୍ଫ ଏଟ୍, ଅର୍ଥାତ୍ ଇଟ୍ର ଆମର ଏଟା ସେକେଣ୍ଡ ପର୍ସନ୍ ହେ, ଏଟ୍ଟା, ଇଟ୍ ଏଟ୍ ଇଟେନ୍। ତ ଇ ଭାର୍ବର ଏଟା ସେକେଣ୍ଡ ପର୍ସନ୍ ହେଲା, ପାଷ୍ଟରେ ଅଛି। ଇଟ୍ ଇଟସେଲ୍ଫ ଏଟ୍। ତ ହେଲା କାଣା, ସେ ନିଜେ ସେଟାକେ ନିଜେ ହିଁ ଖେଇଛି, କିଏ ତାକେ ଖୁଏଇ ନି ଦେଇ। ଏଟା ଗୁଟେ ଏନିମଲ୍କେ ମୁଇଁ କନସିଡର କରି କହୁଛେଁ ଇଟ୍ଟା, ହେଲା, କନସିଡର ଏଜ୍ କାଣା, ଏନିମଲ୍। ଏନିମଲ୍କେ କହୁଛେଁ କି ସେ ମାନେ ଭାବିଦିଅ ଗୁଟେ ଏକଦମ ଡଗି ଗୁଟେ ଅଛେ, ଛୋଟ୍ଟେ ଡଗିଟେ, ତାହାକେ ଆମେ ଖୁଏଇ ଦଉଛୁଁ। ତ ଆମର୍ ସାହାଯ୍ୟରେ ସେ ଖଉଛେ। ଯଦି ସେ ଟିକେ ବଡ଼୍ ହେଇଗଲାନ, ଫିର୍ ଆମେ ତାକେ କାଣା କହେମା? ଇଟ୍ ଇଟସେଲ୍ଫ ଏଟ୍, ହେଲା, ଏନ୍ତା କହେମା। ତ ଇ ଜାଗାରେ ଯେନ୍ ଖାଇବାରଟା, ସେ ନିଜେ କିଛି କାହାରି ୱିଦାଉଟ୍ ଏନି ହେଲ୍ପ ସେ ଖାନା ଖାଇଲା। ବଟ୍ ସେ ସେଣ୍ଟେନ୍ସକେ ମୁଇଁ ଯଦି ଲେଖିଦେମି, ଇଟ୍ ଏଟ୍ ଇଟସେଲ୍ଫ, ବାକ୍ୟ ତ ଏଥିରେ ବି ମିନିଂ ବି ସେମ୍ ହଉଛେ କି ସେ ନିଜେ ଖାଇଲା, ବଟ୍ ଇନ ନିଜେ ହିଁ ଖାଇଲା, ଇନ ନିଜେ ଖାଇଲା। ତ ଇ ନିଜେ ଖାଇଲା ବେଲେ ଅଲଗା ଦିନେ ବି ଖାଇସି, ଆଜ୍ ବି ଖାଇଲା। ଏନ୍ତା ହେଇପାରେ ଇଟ୍ ଇଟସେଲ୍ଫ ଏଟ୍ ବେଲେ କାଣା, ସେ ନିଜେ ହିଁ ଆଜକା ପହେଲା ଖାଇଲା। ତ ଇ ଜାଗାନ ଯେନ୍ ଆକ୍ସନଟା ଅଛି, ଆକ୍ସନର ତାର ଉପରେ ବେଶୀ ଫୋର୍ସ ହେଇଯାଏସି। ଆଉ ଇନ କାଣା କ୍ୟାଜୁଆଲ ହେ, ଗୋଟେ ଖବର ଦେଲା ଭଳିଆ, ଠିକ୍ ଅଛେ। ତ ଇଟସେଲ୍ଫ ଇ ଜାଗାରେ ହେଲା ଆମର କାଣା? ରିଫ୍ଲେକ୍ସିଭ। ଦେନ୍ ଇଟସେଲ୍ଫ here କାଣା ଏଇଟା? ଇଣ୍ଟେନ୍ସିଭ ଅର୍ ଏମ୍ଫେଟିକ୍ ପ୍ରୋନାଉନ୍। ସୋ ଏଇଟା ଥିଲା ଆମର ଡିଫରେନ୍ସ ବିଟୱିନ୍ କାଣା, reflexive pronouns and intensive or emphatic pronouns. So ଆମେ ଇଟା ଜାନଲା କି ଆଜି ରିଫ୍ଲେକ୍ସିଭ୍ ପ୍ରୋନାଉନ୍ କାଣା, ଇଣ୍ଟେନ୍ସିଭ୍ ପ୍ରୋନାଉନ୍ କାଣା। ତ ଯେତେବେଲେ ମୁଇଁ ପର୍ସନାଲ୍ ପ୍ରୋନାଉନ୍ର ତାର୍ ଅବଜେକ୍ଟିଭ୍, ମାନେ ସରି, କେସେସ୍ ପଢ଼ଉଥିଲି, ତ ସେ କେସ୍ରେ କାଣା ଦେଖେଇଥିଲି କି ପୋଜେସିଭ୍ ପ୍ରୋନାଉନ୍ ଆନିଥିଲି। ତ ସେଟା ବି ଗୁଟେ କାଣା ଟାଇପ୍ସ ଏ କାହାର? ପ୍ରୋନାଉନ୍ର। ତ ଆମେ ସାରନା ଏବେ କାଣା? Personal pronoun, possessive pronoun, reflexive pronoun, then intensive or emphatic pronoun. So these are four types of pronouns we have completed. So now we'll move to next another in next video. ଆଉ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବ। ସେୟାର କର, ଯାହାର ଦ୍ୱାରା ଅଲଗା ଲୋକ୍ ବି ଲାଭବାନ ହେବେ ୟାର। ଏତେ ସମ୍ବଲପୁରୀ ଭାଷା ମୁଇଁ ପଢ଼ଉଛେଁ, ଆଉ ପୁରା ଏକଦମ ସିମ୍ପଲ୍ କନସେପ୍ଟକେ ନେଇକରି ଜିରୋ ଲେଭେଲରୁ ପଢ଼ଉଛେଁ ମୁଇଁ। ପୁରା ଏକଦମ ବି ନି କହବା କି ଏକଦମ ହାଇ ଲେଭେଲ ବୋଲିକରି। ଏଟା ଏକଦମ ଯେନ୍ ମାନେ ପୁରା ପହଲା ପହଲା ଇଂଲିଶ ଗ୍ରାମାରକେ ଟଚ୍ କରୁଛନ୍ ନି କେଁ, ସେମାନଙ୍କର ଲାଗି। So bye bye, take care, see you in next video.